ଡାକେ ହରି। ଗୋ କିଶୋରୀ, ତୋ ପ୍ରେମରେ ପାଗଳ ମୁଁ ହେଇଛି ଗୋ ଆଜି। ତୋ ପ୍ରେମରେ ପାଗଳ ମୁଁ ହେଇଛି ଗୋ ଆଜି। ଉଠ ଉଠ ରାଧେ ଗୋ ମାଇ, ନ କର ଡେରି। ତୋ ପୁରେ ମୁଁ ଆସିଛି ମାଇ କୁଞ୍ଜ ବିହାରୀ। ମାଇ ଗୋ, ଡାକେ ହରି ଗୋ କିଶୋରୀ, ଡାକେ ହରି ଗୋ କିଶୋରୀ, ତୋ ପ୍ରେମରେ ପାଗଳ ମୁଁ, ତୋ ପ୍ରେମରେ ପାଗଳ ମୁଁ ହେଇଛି ଗୋ ଆଜି। ଉଠ ଉଠ ରାଧେ ଗୋ ମାଇ, ନ କର ଡେରି। ତୋ ପୁରେ ମୁଁ ଆସିଛି ମାଇ କୁଞ୍ଜ ବିହାରୀ। ମାଇ ଗୋ! ଉଠ ଗୋ ମୋର ନୀଳ ନୟନୀ, ଆଲିଙ୍ଗନ କରି ନିଅ ମତେ ଘେରି। ଉଠ ଗୋ ମୋର ନୀଳ ନୟନୀ, ଆଲିଙ୍ଗନ କରି ନିଅ ମତେ ଘେନି। ଦେଖିଦେଲି ଗୋ ଯମୁନା କୂଲେ, ଗାଧୁଥିଲ ଗୋ ଗୋପୀଙ୍କ ମେଳେ। ଦେଖି ତୋର ରୂପ ଯୌବନ ଗୋ ସୁନ୍ଦରୀ, ହରି ମନେ ଲେଖେ ମାଇ ମନେ ବିଚାରି। ଉଠ ଉଠ ରାଧେ ଗୋ ମାଇ, ନ କର ଡେରି। ଏକ ରାଧା, ଏକ ମୀରା, दोनों ने श्याम को चाहा, अंतर क्या दोनों के चाह में बोलो, अंतर क्या दोनों के चाह में बोलो। एक प्रेम दीवानी, एक दर्द दीवानी, एक प्रेम दीवानी, एक दर्द दीवानी। ରାଧା ମାଇ, ରାଧା ମାଇ ଗୋ, ଗଜ ଦନ୍ତ ପଳଙ୍କରୁ ନିଦ୍ରା ଖଣ୍ଡନ କର କିଶୋରୀ। କାଁ ବୋଲ? ଓହୋ ରେ ନିଶି ଡାକୁଛ ବାବୁ ଗୋ, ମୋ ନାମ ମୋ ନାମ ଧରି। ସେ ଗାନା ଗୋଟେ ଗାଇ ଦିଅ ପରେ। हम कथा सुनाते हैं। ଆଗୋ ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ, ଶ୍ରୀ ଶୁକ ସାରି। ମୋ ନାମ ଶ୍ୟାମ ଘନ ଗୋ ରାଧେ, ମୋ ନାମ ଶ୍ୟାମ ଘନ ଗୋ ମାଇ, ମୋ ନାମ ଶ୍ୟାମ ଘନ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଯ ଖୋଜି ଯ ବାବୁ ଗୋ ସ୍ୱର୍ଗ ଭୁବନ, ଯ ଖୋଜି ଯ ସ୍ୱର୍ଗ ଭୁବନ। ଓ ମୋ ନାମ କଳା ଭମର ଗୋ ମାଇ। ଆଗୋ ତୋ ପୁଷ୍ପ ଚୁମ୍ବିବାକୁ ଆସିଛି ତୋର ପୁରା ଗୋ ରାଧେ। ମୋ ନାମ କମଳା ଭମର ଗୋ ମାଇ। ଆରେ ଫେରି ଯା ରେ ଫୁଲର ଶ୍ୟାମ। କଳା ଭ୍ରମର। ହୀନ କର ମୋର କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମୋର ଚୁମା ନେଇ ଲାଗେ ଡର। ଫେରି ଯା ରେ ଫୁଲର ଶ୍ୟାମ କଳା ଭ୍ରମର, ନଗର କଳା ଭ୍ରମର। ଫେରି ଯା ରେ ଫୁଲର ଶ୍ୟାମ କଳା ଭ୍ରମର, ନଗର କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମୋର ଚୁମା ଲାଗେ। ଇ ଫୁଲକେ ଦେଖି ଲୁଭେ ମୋର ଚୁମା ଲାଗେ ଡର। ମଧୁମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି, ଫୁଲ ଫୁଟେ ନାନା ଜାତି। ମଧୁମାଲତୀ ସେବତୀ ମା। ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ ନାନା ଜାତି। କେଉଁ ଫୁଲେ ତୋର ଆଦର କହ ରେ କଳା ଭ୍ରମର। କେଉଁ ଫୁଲେ ତୋର ଆଦର କହ ରେ କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମୋର ଚୁମା ଲାଗେ ଡର। ଇ ଫୁଲକେ ଦେଖି ଲୁଭେ ମୋର ଚୁମା ଲାଗେ ଡର। କିଏ ଜଣେ ଏତେ ରାତି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍, ତମେ ଜାଣି ପାରୁଛ? ତୁମେ କିଏ ବାବୁ? ତୁମର ଭଞ୍ଜା ଆଇଛନ୍ ବୋଲବ ଯ ସଖା। କିଏ ଆସିଛନ୍ ପିଲା? ଏ ମା, ସେଟା ପରେ ତମର ବଞ୍ଝା ଗୋ। କାଣା? ବଞ୍ଝା, ବଞ୍ଝା। ନାଇଁ, ନାଇଁ, ଭଞ୍ଜା ହେଇଥିବେ। ରମେଶ ବାଗ। ତମର ଗଞ୍ଜା ଆଇଛନ୍, ଗଞ୍ଜା। ଭଞ୍ଜା ଆସିଛନ୍। କଳାର ସମ୍ମାନ ରଖି କେତୋଟି ଭାରମୁଦ୍ରା ପ୍ରଦାନ କରିଛନ୍। ବେଶୀ ଟିକେ ଖୁବ୍ ଦିନ ନୁହେଁ ଖାଇବାର କି ନା। ପରମ ଗୀତ, ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ଦେଖବାର। ହରି ବୋଲ। ଏ ମା, ସେଟା ପରେ ତମର ଗଞ୍ଜା। କାଲକେ ଗଲେ। ତାର ସାଙ୍ଗେ ସାଙ୍ଗେ ଆମର ଦିକେଶ ଜୁଏଡ଼ ସମ୍ମାନ ସହିତ ସେ ବାଳକ ମଧ୍ୟ 20 ଟଙ୍କା ପ୍ରଦାନ କରିଛନ୍ତି ବନାନନ୍ଦେ ଏକବାର। ହରି ବୋଲ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ଏକବାର। ହରି ବୋଲ। ବାବୁ ଗୋ। ମାଇ ଗୋ। ଆଚ୍ଛା, ତମେ କେନୁ ଆସିଛ ସେ କଥା କହ। ମୁଇଁ କେନୁ ଆସିଛେ? ହଁ। ରାମ କଥା। ଏ ମା, ରାମ କଥା ଶୁଣାତେ ପରେ ଗାହକ ଆମର କର୍ତ୍ତା ଆଜ୍ଞା କହୁଛନ୍। ଠିକ ଅଛି। ରାମ କଥା ଶୁଣାତେ। हम कथा सुनाते राम सकल गुण धाम की। हम कथा सुनाते राम सकल गुणगान की। ये रामायण है पुण्य कथा श्री राम की। ये रामायण है पुण्य कथा श्री राम। ଜ୍ୟୋତିଷ ବାଳାକର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ये रामायण है पुण्य कथा श्री राम की। हम कथा सुनाते राम सकल गुण धाम की। हम कथा सुनाते राम सकल गुण धाम की। ये रामायण पुण्य कथा श्री राम की। ये रामायण पुण्य कथा श्री राम की। राम सिया राम सिया राम जय जय राम। राम सिया राम सिया राम जय जय राम। मंगल भवन मंगलहारी। सबहु सुदशरथ अजिर बिहारी। राम सिया राम सिया राम जय जय राम। राम सिया राम सिया राम जय जय राम। ଯେତେବେଲେ ମାତା ଗର୍ଭୁ ଜନମ ହୋଇଲେ, ସପ୍ତ ଦିନ ସପ୍ତ ରାତି ଅନ୍ଧକାର କରି। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। बोलो आनंद कंद भगवान की। ହରି ବୋଲ। ପିଲା ଗୋ। ମାଇ ଗୋ। ବୋଇଲେ ଯେହେତୁ ରାମାୟଣ ଭିତରେ କଥା ପଲେଇ ଗଲା। ପଲେଇ ଗଲା। ନାଇଁ କେଁ? ହଁ। ବୋଇଲେ ଭଗବାନ ସ୍ୱୟଂ ଆମ ଘରକେ ଏତେ ରାତି ଆସିଛନ୍। ଏଟା ଭଗବାନ ନିଜେ ଆଇଛନ୍। ମୁଇଁ ଆସିଛେ ଗୋ ଗୋପପୁରୁ। ମୁଇଁ ଆଇଛେ ଗୋ ଆମ ବୋଇଲେ ତମେ ଗୋପପୁରୁ ଆସିଛ? ହଁ, ହଁ, ମୁଇଁ ଗୋପପୁରୁ ନୁ ଆସିଛେ। ଆର୍ ମୁଇଁ ଆମ ଘରୁ ଆଇଛେ। ଆଚ୍ଛା, କାହା ଘରକେ ଆସିଛ? ମୋର୍ ମାମୁଁ ଘରକେ ଆଇଛେ ଗୋ। କିଏ ତୁମର ମାମୁଁ? ମୋର୍ ମାମୁଁ ନା ନାଇଁ ଜାନି? ନାଇଁ, ନାଇଁ, ନାଇଁ। ମୋର୍ ମାମୁଁ ନା କହିଲେ ଚନ୍ଦ୍ରସେନା। ଆର୍ ମୋର୍ ମାମୁଁ ନା କହିଲି ବେଲେ 17 ଅନା। ତମର ମାମୁଁ ଚନ୍ଦ୍ରସେନା? ହଁ। ଆଚ୍ଛା, ତମେ କାହାର ପୁଅ ଯେ ତାଙ୍କୁ ମାମୁଁ କହେସ? ଓ, ମୋର ମା ବାପା? ହଁ। ମୋର ବାପା ନା କହିଲେ ବସୁଦେବ ଗୋ। ଶୁଣୁଛ ଲୋ? ବାପା ନା ବସୁଦେବ, ମୋର ବାପା ନା କହିଲେ ଠିଆ ହେବ। ତାର ବୁଆ ନା ବସି। ଆଚ୍ଛା, ତମର ମା? ମୋର ମା ନା? ହଁ। ମୋର ମା ନା କହିଲେ ଦେବକୀ। ଆରେ ମୋର ମା ନା କହେମି ବେଲେ ତମର କାଲି ପୁଇ ଭିତରକେ ଟିକେ ନେବ କି? ତୋର ମା ଦେସି ବେ? ହଁ, ଦେସି ଗୋ। ନନି ଲୋ, ଦେବକୀ ବସୁଦେବଙ୍କର ପୁଅ ହଉଛନ୍ ସେମାନେ। ହଏ, ହଏ। ବେଲେ ତମର ନାଁଟା କାଣା ପିଲା? ମୋର୍ ନା? ହଁ। ତମର ନା ଏଇ ଗୀତ ମାଧ୍ୟମରେ କହ। ଗୀତ ମାଧ୍ୟମରେ କହେମି। ଶୁଣ ପରିଚୟ ଗୋ ରାଧା ମାଇ। ହୋ। ନାମ ଶ୍ରୀ କୃଷ୍ଣ ମୋର ଅଟଇ। ହଁ। ଶୁଣ ପରିଚୟ ଗୋ ରାଧା ମାଇ। ନାମ ଶ୍ରୀ କୃଷ୍ଣ ମୋର ଅଟଇ। କୃଷ୍ଣଚନ୍ଦ୍ର। ପିତା ବସୁଦେବ, ମାତା ମୋ ଦେବକୀ, ଗୋପେ ଘର ମୋହରି। ଶୁଣ ପରିଚୟ ଗୋ ରାଧା ମାଇ। ନାମ ଶ୍ରୀ କୃଷ୍ଣ ମୋର ଅଟଇ। ଲୋକନାଥ ଏବଂ ଆମର ଲବ ଆଜ୍ଞା କଳାର ସମ୍ମାନ ରଖି କେତୋଟି ଭାରମୁଦ୍ରା ପ୍ରଦାନ କରିଛନ୍। ହରି। ବୋଲ, ଏହିପରି ଲକ୍ଷ୍ମୀ ନାରାୟଣ ତାଙ୍କ ଘରେ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ କରନ୍ତୁ, ବୋଲନ୍ତୁ। ହରି ବୋଲ। ମାଇ ଗୋ, ଏହିପରି ଭାବରେ ମୋର ବାପା ହେଲେ ବସୁଦେବ, ହଁ। ମା ହେଲେ ଦେବକୀ, ଦେବକୀ। ମୋର ଘର ହେଲା ଗୋପପୁରରେ ଗୋ ମାଇ। ମୋର୍ ନା କହିଲେ ଶ୍ରୀ କୃଷ୍ଣଚନ୍ଦ୍ର। ଶ୍ରୀ କୁକୁର ଚନ୍ଦ୍ର। ମୋର୍ ନା। ତୁଇ କେତେ ତେଲ ଦେସୁ ଗୋ? ତମେ ଯଦି କୃଷ୍ଣଚନ୍ଦ୍ର, ମତେ ତ ବିଶ୍ୱାସ ନି ଲାଗେ। ବିଶ୍ୱାସ ନି ଲାଗବା? ମତେ ବିଶ୍ୱାସ ନି କରୁଛନ୍ ସଖା। ଶିରରେ ମୟୂର ଚନ୍ଦ୍ରିକା, ହୀରାର ମୁକୁଟ ଝର ଝର କରୁଛି। ହଁ। ଆମର ଏ କୃଷ୍ଣ ପିଲା ସେ। ବଡ଼ ଠକି ଖିଆ କୃଷ୍ଣ। ଉର୍ବି ଜୁଏଲ୍ସ ସମ୍ମାନ ରକ୍ଷା କରି କରି ରାଧା କୃଷ୍ଣଙ୍କ କଳାରେ କିଛି ଟଙ୍କା ପ୍ରଦାନ କରିଛନ୍। ହେ ବାଳିକା ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହଉ ଏକବାର। ହରି ବୋଲ। ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ହରି ବୋଲ। ମା ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ ଏକବାର। ହରି ବୋଲ। ମା ଦକ୍ଷିଣ କାଳୀ ତାଙ୍କର ପରିବାରକୁ ଛତ୍ର ଆଡ଼ି ରଖିଥାନ୍ତୁ, ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ଆଗୋ ଇ ଚନ୍ଦନ ମଖେଇ ମଖେଇ ହରି ହୋ। ଇ ଚନ୍ଦନ ମଖେଇ ମଖେଇ ହରି ହୋ। ଇ ମୋର୍ ଚନ୍ଦନ କାଠ ମୋର୍ ଗଲାନ ସରି। ସତୀ। ହଁ ଗୋ ପିଲା। ହଁ। ଆଗୋ କୁଞ୍ଜ ବିହାରୀ, ହଁ। ବଇଁଶୀଧାରୀ। ଆରେ ଇ କାଏଁ ହେଲା ଯେ କଲା କାହ୍ନୁ ଗଲା ପାଶିରି। ଏ ମା, ପାଶିରି। ନଈ ପାଣି ଶୁଖିଯିବ, ସମୁଦ୍ର କେବେ ଶୁଖେ ନା। ତୁମେ ସିନା ଭୁଲିଯିବ, କାଲି ପୁଇଁ ମୁଇଁ ତୁମକୁ କେବେ ଭୁଲେ ନା। ଆରେ ଇ କାଏଁ ହେଲା ଯେ ବାପ ଧନ ମୋର୍ ଗଲ ପାଶିରି। ଆଗୋ ଆଗୋ ଚନ୍ଦନ ମଖେଇ ମଖେଇ ହରି ହୋ। ଚନ୍ଦନ ମଖେଇ ମଖେଇ ହରି ହୋ। ଇ ମୋର ଚନ୍ଦନ କାଠ ମୋର ଗଲାନ ସରି। କୁଞ୍ଜ ବିହାରୀ ବଂଶୀଧାରୀ, କାହେ ଲାଜ କଲା କୁଞ୍ଜ ବିହାରୀ ବଂଶୀଧାରୀ, କାହେ ଲାଜ କଲା ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ବାବୁ ଗୋ। ମାଇ ଗୋ। କୃଷ୍ଣ ବୋଲିକରି ମତେ ବିଶ୍ୱାସ ନାଇଁ ଲାଗବେ। ହୟ ଗୋ। ବିଶ୍ୱାସ ନାଇଁ ଲାଗବା। କୃଷ୍ଣ ତ ସ୍ୱୟଂ ନାରାୟଣଙ୍କର ଅବତାର। ତାଙ୍କର ରୂପ ଯୌବନ ପରମ ବ୍ରହ୍ମ ରୂପ ସେମାନେ। ହଁ। ତ୍ରେତୟା ଯୁଗରେ ସେ ପ୍ରଭୁ ରାମଚନ୍ଦ୍ର ସୀତା ମାତାଙ୍କୁ କେତେ କଷ୍ଟ ଦେଇଥିଲେ, ଆଉ ସେ କଷ୍ଟ ମୁଇଁ ନିଜେ ଭୋଗିଛି, ଜାଣିଛ? ସେଥିଲାଗି କଥା ଶୁଣୁଥିଲୁ। ତ୍ରେତୟା ଯୁଗରେ ସୀତା ମାତା ନିଜର ପ୍ରାଣ ପତ୍ନୀ ହେଇକରି ମଧ୍ୟ ସୀତା ମାତାଙ୍କୁ ସେଇ ରାମଚନ୍ଦ୍ର ଅଗ୍ନି ପରୀକ୍ଷା ଦେଇକରି ଆସିଥିଲେ। ଅଗ୍ନି ପରୀକ୍ଷା ଦେଇଥିଲେ। ଆଜିକାଲି କଳି ଯୁଗରେ ଲୋକମାନେ ଜହ୍ନା ମକା ଘରେ ପୋଡ଼େଇ କରି ନାଇଁ ଖାଇବାର। ହଏ ଗୋ। ହଁ, କିନ୍ତୁ ତ୍ରେତୟା ଯୁଗରେ ସୀତା ମାତାଙ୍କୁ ସ୍ୱୟଂ ନାରାୟଣ ଅଗ୍ନିରେ ଜାଲି କରି ଘରକେ ଆଣିଥିଲେ। ଏତେ ଅବିଶ୍ୱାସୀ ପିଲା। ଶେଷକେ ସୀତା ମାତା ଦେହ ତ୍ୟାଗ କଲା ସମୟରେ ସୀତା ମାତା ପାତାଳପୁରକେ ଭାସି ଯାଉଥିଲେ। ହଁ, ହଁ। ତ ସେଇ ସମୟରେ ରାମଚନ୍ଦ୍ର ସୀତା ମାତାର ପନତ କାନିକେ ଧରି କରି କେତେ ଆତୁର ହେଇକରି କାନ୍ଦୁଥିଲେ। ମୁଇଁ ତ ଧରିଥିଲି ଗୋ ମାଇ। ହଁ। କେନ୍ତା ପ୍ରକାରେ କାନ୍ଦୁଥିଲେ ବତାମି? ସୀତା! ଖୁବ୍ ଗେଜୁଆ ନାଇଁ ହେ ବାବୁ। ତ ସେଇ ସମୟରେ କାଣା ହେଇଥିଲା? କାଣା ହେଇଥିଲା? ସେଇ ରାମଚନ୍ଦ୍ର କଥା ଦେଇଥିଲେ ସୀତା ମାତା। ହଁ, ହଁ। ରାମଚନ୍ଦ୍ରଙ୍କୁ କଥା ଦେଇଥିଲେ ଯେ ଏଇ ଜନ୍ମରେ ତମର ମୋର ଭେଟ ସାକ୍ଷାତ ନାଇଁ ହେଇପାରେ। ନାଇଁ ହୁଏ ନ। ତ ତମେ ଯଦି ମତେ ଭେଟ ସାକ୍ଷାତ ହେବ ବେଲେ ଦ୍ୱାପର ଯୁଗରେ ତମର ମୋର ଭେଟ ସାକ୍ଷାତ ହେବା। ତମେ ହେଇଥିବ କୃଷ୍ଣ ଏବଂ ମୁଇଁ ହେଇଥିବି ରାଧା। ସେଇ ଜନ୍ମରେ ତମର ମୋର ଭେଟ ସାକ୍ଷାତ ହେବା ବୋଲି ମୁଇଁ କଥା ଦେଇଥିଲି। ସେଥିପାଇଁ ତ କୃଷ୍ଣ ଆସିଛେ ଗୋ। ନାଇଁ, ନାଇଁ, ଯଦି ଭଗବାନ ଯଦି ଭକ୍ତଙ୍କର ଘରକେ ଆସବେ, ହଁ, ହଁ। ଏତେ ରାତି ତ ଚୋର ଚୁହାର ମଝା ରାତି ଘରକେ ନାଇଁ ଆସନ୍। ହଏ ଗୋ, ଭଗବାନ କା ଦିନ ବେଲେ ଦେଖେ ଆସନ୍, ରାତ ବେଲେ ଶୁନ ଦେଖେ ଆସନ୍। ବୋଇଲେ ଖାଲି ହାତେ ଆଲୋ, ସେ ମିଠା ଫିଠା କଦଲୀ ଫଦଲୀ ଘିନିଥିନୁ ଯେ? ବେଗରେ ଅଛି ସଖା। ଝୋଲା ନେ ଖାଲି ହାତେ ନି ଆବାଁ ଗୋ। ତମେ ଯଦି ପ୍ରକୃତ କୃଷ୍ଣଚନ୍ଦ୍ର, ହଁ, ହଁ। ବୋଇଲେ ମୁଇଁ ତମକୁ ଯଦି ଜାନି ପାରବି ବୋଇଲେ ଗୋଟେ କଥାଟେ ପଚରାବି। ମତେ ପଚରାବ? ହଁ। କାଣା ପଚରାବ ଗୋ ମାଇ? ଯାହା ବି ମୁଇଁ ପଚରାମି। ଆଗେ ଘରକେ ନେ ତ। ହଁ। ମତେ ଟିକେ ଭଞ୍ଜା ଆଇଲେ ବୋଲି ଆଦର ସହିତ ଗୋ ମାଇ ଟିକେ ବସା ବସି। ସୋଫା ସେଟ୍ ନେ ବସା ତ। ହଁ। କଦଲୀ ଫଦଲୀ, ମିକ୍ସଚର ଫିକ୍ସଚର, ଚାହା ଫାହା, ରୋଟି ଫୁଟି କିଛି ଦେବାର କଥା ଦେଖ। ଛି, ଛି, ଛି। ଯଦି ସୋଫା ସେଟ୍ ଯଦି ନିଏ, ଚୌକି ଦୁଇଟା ଦେତ, ହେତକି ଯଦି ନିଏ, ଗରିବ ଦୁଖୀ ଲୋକ ବୋଇଲେ ଲିଆ ମିକ୍ସଚର ଦୁଇଟା ଦେତ। କିଛି ଯଦି ନିଏ, ଏନ୍ତି କରି ଖୁବ୍ ଗରିବ ଲୋକ ବୋଇଲେ କମ ସେ କମ ବସ୍ତା ଦୁଇଟା ଦେତ। କିଛି ନାଇଁ ହେଲେ ମୂଲା ଦୁଇଟା ଦେତ ଯା। ବଡ଼ ମୂଲା ଖୁଗାଡ଼ୁଆ। ବୋଇଲେ ଦେଖ, ଦିନ ବେଲେ ଯେ ଆସି ତାହାକେ କହସନ୍ ସୋର। ହଁ, ହଁ। ଆଉ ରାତ ବେଲେ ଯେ ଆସି ତାହାକେ କହେସନ୍। ତାହାକେ କହସନ୍ ଚୋର। ଚୋର କହେସନ୍। ତମେ ରାତରେ ଆସିଛ, ତମେ ଚୋର ବରାବର ସମାନ। ହଁ। ଆମେ ତମକୁ ଆମ ଘରେ ଆଶ୍ରୟ ଦେଇଛୁ ଯେ ସେଟା ବଡ଼ କଥା। ହଁ, ହଁ। ତ ମୁଇଁ କଥାଟେ ପଚରାମି, ମୋର ପ୍ରଶ୍ନର ଉତ୍ତର ଦେଇ ପାରବ ବୋଇଲେ ବିଶ୍ୱାସ କର୍ମା ଯେ ସ୍ୱୟଂ ନାରାୟଣ ଆସି। ଠିକ ଅଛି ଗୋ ମାଇ, ପଚର। ହେ ଧନ ମାଲିକ, ଇ ମୋର୍ ସୁନା ଥାଲି ଗୋ, ଇ ମୋର୍ ଧନ ମାଲିକ, ଇ ମୋର୍ ସୁନା ଥାଲି ଗୋ। ହଏ ଗୋ, ମତେ କଥା ପଦେ କହିଦେବ ଗୋ। ହ୍ୟାଲୋ, ହ୍ୟାଲୋ। ଧନ। ହଏ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ଶୁଭ। ମୁଇଁ ନେବି। ଶୁଭ, ଚକ୍ର ଏବଂ ଧରୁଣ। ବଳ ସମସ୍ତଙ୍କୁ କେତେ ଗୁଟେ ଭାର ମୁଦ୍ରା ପ୍ରଦାନ କରିଛନ୍। କରିଅଛନ୍। ବଳ ତାଙ୍କର ଦୁଃଖ ଯେ ହରି ବୋଲ। ମା ରଣଘଣ୍ଟା, ଦକ୍ଷିଣକାଳୀ, ଛତର ଆହୁତି, ଛତର ଗୁଟେ ରଖିଥାନ୍ତୁ ବୋଲନ୍ ଦେଖବାର। ହଇ ଗୋ ମତେ କଥା ପଦେ କହିଦେବ ଗୋ ଧନ। ହେ ଧନ ମାଲିକ ସୁନା ଖାଲି ଗୋ। ମାଇଗୋ, ମାଇଗୋ, ମାଇଗୋ। ହେ ଧନ ମାଲିକ ସୁନା ଥାଲି ଗୋ, ମୋ ଧନ ମାଲିକ, ଏ ମୋର ସୁନା ଥାଲି ଗୋ, ଏ ମୋର ଧନ ମାଲିକ, ମୋର ସୁନା ଥାଲି ଗୋ, ମତେ କଥା ପଦେ କହିଦେବ ଗୋ ଧନ। ଆଇ ଗୋ ମତେ କଥା ପଦେ କହିଦେବ ଗୋ ଧନ। ଏ ମତେ କଥା ପଦେ କହିଦେବ ଗୋ ଧନ। ଆଇ ଗୋ ମତେ କଥା ପଦେ କହିଦେବ ଗୋ ଧନ। ବାବୁ ଗୋ, ଆଗୋ 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦନ ବଲା। ଏତେ ଏତେ ପାଏନ୍ କେନ୍ ଆଡ଼େ ଗଲା ଯେ ଯମୁନା ବଢ଼ି ନାଇଁ ହେଲା। 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦନ ବଲା। ଏତେ ଏତେ ପାଏନ୍ କେନ୍ ଆଡ଼େ ଗଲା ଯେ ଯମୁନା ବଢ଼ି ନାଇଁ ହେଲା। ହି ମତେ ନାଇଁ କରି ଗୋପତ ତୁମେ କହ ସତ ସତ। ହଏ ଗୋ ବାବୁ। ମାଇଗୋ, ମାଇଗୋ, ମାଇଗୋ। ହି ମତେ ନାଇଁ କରି ଗୋପତ ତୁମେ କହ ସତ ସତ। ଇଟା ଭାବି ଭାବି ଲେଖେ ବିପିନ। ବାବୁ ଗୋ। ମାଇଗୋ। ହଇ ଗୋ ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ ମତେ କଥା ପଦେ କହିଦେବ ଗୋ ଧନ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇଗୋ। ତ ଇଟା ହଉଛେ ଦ୍ୱାପର ଯୁଗର କଥା। ଦ୍ୱାପର ଯୁଗର କଥା ଗୋ ମାଇ। ତ ଯେତେବେଲେ ଗୋପପୁରରେ ବର୍ଷା ନାଇଁ ହଉଥାଇ, ବର୍ଷା ନାଇଁ ହଉଥାଇ। ସମସ୍ତେ ଗୋପପୁରବାସୀ ଚିନ୍ତା କଲେ। ହଁ, ହଁ। ଆଉ ସମସ୍ତେ ଇନ୍ଦ୍ରକେ ପୂଜା କରିଥିଲେ। ହଁ, ହଁ। ବର୍ଷା ହେବା ବୋଲିକରି। ତ ଭଗବାନ ଶ୍ରୀକୃଷ୍ଣ ସମସ୍ତଙ୍କୁ ମନା କଲେ। ମନା କରିଦେଲେ। ଇନ୍ଦ୍ରଙ୍କର କାମ ହଉଛି ସମସ୍ତଙ୍କୁ ବର୍ଷା ଯୋଗାଣ ବର୍ଷା କରବାଟା। ତମେ ତାଙ୍କୁ କାହିଁ ହେଲା ଯେ ପୂଜା କରୁଛ? ଯଦି ପୂଜା କରବ ବୋଇଲେ ଗୋବର୍ଦ୍ଧନ ପର୍ବତକେ ପୂଜା କର। ଗୋବର୍ଦ୍ଧନ ପର୍ବତ ଯେ ଆମର 9 ଲକ୍ଷ ଗାଈ ଦେଇକରି ସମସ୍ତେ ଜୀବନ ଯାପନ କରୁଛନ୍। କରୁଛନ୍। ତ କୃଷ୍ଣଙ୍କର କଥା ମାନିକରି ସମସ୍ତେ ଇନ୍ଦ୍ରକେ ଛାଡ଼ିକରି ଗୋବର୍ଦ୍ଧନ ପୂଜା କଲେ। ହଁ, ହଁ। ତ ଇ କଥା ଯେତେବେଲେ ଇନ୍ଦ୍ର ରାଜା ଜାଣି ପାଇଲା, ଆଚ୍ଛା। ଇନ୍ଦ୍ରକେ ଗର୍ବ ହେଇଗଲା। ଗର୍ବ। ସାମାନ୍ୟ କୃଷ୍ଣ କାଲି ଜନ୍ମ ହେଲା ଛୁଆଙ୍କର କଥାକେ ମାନିକରି ସମସ୍ତେ ମତେ ଛାଡ଼ିକରି ଗୋବର୍ଦ୍ଧନ ପୂଜା କରବେ। ହଁ। ଇମାନେ ଇନ୍ଦ୍ରର ପାୱାର କେତେ ଯେ ନାଇଁ ଜାନବା। ନାଇଁ ଜାନବାର, ଇ ଗୋପପୁର ଲୋ, ଇ ଗୋପପୁର ଲୋ। ସ୍ତ୍ରୀ ମନ କଲେ ବର୍ଷା, କଥାରେ ଅଛି। ହଁ। ସ୍ତ୍ରୀ ମନ କଲେ ଅର୍ଷା, ହଁ। ଆଉ ଇନ୍ଦ୍ର ମନ କଲେ ବର୍ଷା। ବର୍ଷା। ଆଜି ଏନ୍ତା ବର୍ଷା ଜଲରେ ଭସେଇ ଦେମି ଗୋପପୁରବାସୀ, ହଁ। ବୋଇଲେ ପଛେ ଗୋପାଳପୁର ଲୋକ ସୋର ପାଇବା ମକେ। 7 ଦିନ 7 ରେତ ପର୍ଯ୍ୟନ୍ତ ଘୋର ବର୍ଷା କଲା ଇନ୍ଦ୍ର, ହଁ। ଦ୍ୱାପର ଯୁଗରେ, ହଁ। ଗୋପପୁରରେ। ହଁ, ହଁ। ଏତେ ବର୍ଷା ହେଲା ଯେ ବର୍ଷାର ପାଣି କେନ୍ ଆଡ଼େ ପଲେଇ ଗଲା ଯେ ଗୋପପୁର ଯମୁନାରେ ଟିକେ ପାଣି ନାଇଁ ରହେଲା। ନଦୀ ନାଲାରେ ଟିକେ ପାଣି ନାଇଁ ରହେଲା, ଖାଲେ ନାଲେ ଟିକେ ପାଣି ନାଇଁ ରହେଲା। ସେ ବର୍ଷା ଜଲଟା କେନ୍ ଆଡ଼େ ଗଲା, ସେ କଥା ମତେ କୁହ। ମାଇ ଗୋ, କୁହ। ଦିନେ ଛନେ ବର୍ଷା ହେଲେ ଗୋ ମାଇ, ହଁ। ଇ ଭୁଇଁ ଚୁହି ଦଉଛି। ଭୁଇଁ ଚୁହିଥିବା। ଦିନେ ଛନେ କଟ ଚୁହିବେ। ଇ 7-7 ଦିନ ବର୍ଷା ହେଲା, ହେତେ ପାଣି କାଣା ଭୁଇଁ ଚୁହି ଦେବା? 7 ଦିନ ତ ନାଇଁ। ନୂଆଖାଇ ବେଲୁ ଆମେ ବାହାରିଛୁ, 1 ଦିନ ପର୍ଯ୍ୟନ୍ତ ଆମେ ଘରେ ନାଇଁ ନା। କାଲି 2 ଦିନ କେନ୍ତା ହେଲା, ଆମର ଆମର ଯାତ୍ରା ପ୍ରୋଗ୍ରାମ ଆମର ଯାତ୍ରା ଥିଲା ବୋଲିକରି ଛୁଟି କନୁ। ହଁ। ନୂଆଖାଇ ଦିନ ଆମର ଗାଁରେ ପ୍ରୋଗ୍ରାମ ହେବାର ଥିଲା, 2 ମାସ ପରେ ସେ ପ୍ରୋଗ୍ରାମଟା ହେଲା। କାଏଁଥି ଲାଗି? ଇ ବର୍ଷା ଲାଗି। ବର୍ଷା ଲାଗି। ନୂଆଖାଇ ଦିନ ଏତେ ବର୍ଷା ହେଲା ଯେ ପ୍ରୋଗ୍ରାମ ଆମର ନାଇଁ ହେଇପାରିଲା। ଏବାର ତକ ଆମର ଇ ଖଲିଆତି ପେନ୍ ଅଛେ, ତାହେଲେ ଦେଖି ମାତ୍ର 2 ଘଣ୍ଟା ବର୍ଷା ହେଇଥିଲା ଯେ ଆଜି ପର୍ଯ୍ୟନ୍ତ ଲୋକମାନେ ଚଣା ଚାଷ କରି କରି ବେଲେ ଡୁଲି ଭଟା ନାଇଁ ଶୁଖବାର ତାଲ। ଏବାର ତକ ଅଛେ ତାଲ ଆମର ଡୁଲି ନାଇଁ। ଆଉ ଇ 7 ଦିନ ବର୍ଷା ହେଲା, ହେତେ ପାନି କାଣା ଭୁଇଁ ଚୁହି ଦେବା? ବଡ଼। ସେ ବର୍ଷାର କଥା ଟିକେ ମତେ କୁହ। ନାଇଁ ଗୋ, ଇଟା ମୁଇଁ କାଲକେ କହିଦେମି। ତାହେଲେ କାଲକେ ଆସିବି ତ। ମୁଇଁ କହିପାରେ ଡରବାର କାନ୍ଦବା ବୋଲି। ଏ, ତାହେଲେ ମୁଇଁ ଫେର କାଲକେ ଖେଲମି, ମୋର୍ କାଞ୍ଚି ବୁଚି ଦିଅ। ତୁଇ କେବେ କାଞ୍ଚି ବୁଚି ଦେଲୁ ଯେ ରେ ଖାରସୁଆ? ଯ, ତମେ କାଲକେ ମୁହଁ ମା ଧୁଇ କରି ଆସବ, ଯ। ମାଇ ଗୋ, କାଏଁ ଯେ ଖେଦୁଛ ଗୋ ଧନ? ଇ କଥା କହିଦେଲେ ଘରକେ ନେବ? ଇ କଥା କହିଲେ ନେବ ତ? କହ ତ ଲାଗେ। ସତ୍ୟ ଗୋ? ହଁ ଗୋ। ପହଲା ତିରିବାର ସତ୍ୟ କର। ଆମ ମନ କରେ ତ ଆନମୁ ନାଇଁ ତ ନାଇଁ। ତମେ ଆଗେ କହ। ଗଜଗମନି ମର ଗେଲେଇ ରାନୀ ଗୋ। ଏ ଭଣ। ଏ ମତେ କରିନେ, କରିନେ, କରିନେ ଘାତ ରାଜା, ହଁ, ହଁ। ରାଜା, ରାଜା। କରିନେ, କରିନେ ଘାତ ତୋର ମନ୍ତ୍ରୀ, ମନ୍ତ୍ରୀ। ଆରେ ଗାଡ଼ସା, ତମେ ଆମ ଘରକେ ରଜା ମନ୍ତ୍ରୀ ହେଇ ଆସିଛ। ଓଏ ରେ, ବେଡ଼ି ହେଇ ଯଦି ରାଜା ହେବା ବାବୁ ବେଲେ ଇଟା ମୋର୍ ମାମୁ ଘର ଗାଁ। ହଁ। କେନ୍ ଆନୁ? କୁଦୁ। ନାଇଁ ଗୋ, କୁଟକୁଟି। କୁକୁଟି ଗୋ। କୁକୁଟି ଗାଁ। 100 ବାଟ ଅଛେ ମୋର୍ ମାମୁ ଘର, ଛକନୁ ତେନେ ପାର ଦେଖି ଯିବୁ ବେଲେ। ଏ ତୋର ମାମୁର ପିଲା ଏ ରେ। ହଁ, ମାମୁର ପିଲା ଆଜ୍ ମୋର୍ ବସିଛନ୍। ବୋଇଲେ ରାଜା ଯଦି ହେବା ବୋଇଲେ ମୁଇଁ ମନ୍ତ୍ରୀ ଗୋଟେ ନି ହେମି ବେଲେ, ମୋର୍ ଇ ମାମୁ ଘର ଗାଁ ଲୋକ ମୋକେ ହସି ଥୁକି ପକାବେ ତ। ହେତିଲେ, ଏ ମୋକେ କରିନେ, କରିନେ। ହାୟ ତୋର କଲି କଥା ଲାଗେ ସୁରୁତାରେ। ତୁଇ ମୋର୍ ଛାତିର୍ କଲଜା। ଏ ମତେ ମୋର୍ ବି କଲେ ସୁରୁତା ଗୋ। ଭୁଲୁଛ? ଏ ମୋର୍ ଭୁଲୁଛ? ଭୁଲୁଛ? ମୋର୍ ପେଟ ପେଚିଆ ଗା। ହାୟ ତୋର କଲି କଥା ଲାଗେ ସୁରୁତାରେ। ତୁଇ ମୋ ଛାତିର୍ କଲଜା। ମୋର୍ ବି କଲି କଥା ଲାଗେ ସୁରୁତା ଗୋ, ତୁଇ ମୋର୍ ଛାତିର୍ ଫପସ୍। ତୁଇ ମୋ ଛାତିର୍ କଲଜା। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଗଜଗମନି ମୋର୍ ଗେଲେଇ ରାନୀ ରେ। ମତେ କରିନେ ଘାତ ରାଜା, ମତେ ବନେଇ ଦେ ଘାତ ରାଜା, ରାଜା, ରାଜା। ମାଇ ଗୋ। ହଁ, ହଁ। ହାୟ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋ ଛାତିର୍ କଲଜା। ଏ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର୍ କଲଜା। ମାଇ ଗୋ। କାଣା ହେଇଥିଲା? ଆଗୋ ତ୍ରେତୟା ଯୁଗର ଗିର ଗୋ। ଋଷି ବର ଆମେ, ସେ ଅଗସ୍ତି ମୁନିବର। ତ୍ରେତୟା ଯୁଗର ଗିର ଗୋ। ସତେ ଗୋ ବାବୁ। ସେ ଅଗସ୍ତି ଋଷି ବର ଆମେ, ସେ ଅଗସ୍ତି ମୁନିବର। ଆଗୋ ସୀତାଙ୍କ ହସ୍ତରୁ 21 ଦିନ ପର୍ଯ୍ୟନ୍ତ ଖାଇଲେ। କାଣା ଖାଇଲେ? ମାଇ ଗୋ, ତ୍ରେତୟା ଯୁଗରେ ଯେତେବେଲେ ରାବଣକେ ମାରିକରି ପ୍ରଭୁ ରାଜୀବ ଲୋଚନ ରାମଚନ୍ଦ୍ର ସୀତାକେ ଉଦ୍ଧାର କରିକରି ଯେତେବେଲେ ଅଯୋଧ୍ୟା ଆସିଛନ୍, ସୀତାକେ ଉଦ୍ଧାର ଆଣିଥିଲେ। ମୁକ୍ତି କରି ଆନଲେ ସଖା। ଆର୍ ଆମର ପାର୍ଟି ଜିତିଗନୁ ବୋଲିକରି କାଣା କଲେ? କାଣା କଲେ? ସୀତା ମାତା 21 ଦିନ ପର୍ଯ୍ୟନ୍ତ ନିଜର ହାତେ ରାନ୍ଧି ରାନ୍ଧି କରି ପ୍ରଜା ପାଳନ ମାନଙ୍କୁ ସମସ୍ତଙ୍କୁ ଦଉଛନ୍। 21 ଦିନ ପର୍ଯ୍ୟନ୍ତ ସୀତା ମାତା ରାନ୍ଧି ରାନ୍ଧି କରି ସମସ୍ତଙ୍କୁ ତ ସମସ୍ତଙ୍କର ପେଟଟା ପୁରଲା ଗୋ ମାଇ। ଅଗସ୍ତି ଋଷିଙ୍କର ପେଟଟା ନାଇଁ ପୁରଲା। ବୋଲେ ତାଙ୍କର ପେଟ ଏନ୍ତି 4-5 ଏକର ବାରି ଥିଲା କେଁ? ତାଙ୍କର ପେଟେ ଗୁଟେ କାଳା ଥିଲା ସଖା, ମାନେ ସାପଟା ଲାଗିଥିଲା, ଯେତେ ଖାଇଲେ ବି ଭର୍ତ୍ତି ନାଇଁ ହଉଥାଇ। ବୋଇଲେ ସୀତା ମାତା ରାନ୍ଧି ରାନ୍ଧି କରି ଦଉଥିଲେ, ଖାଉଥିଲେ, ତାଙ୍କର ପେଟଟା ନାଇଁ ଭରୁଥିଲା। ହଁ, ହଁ। ତ ଅଗସ୍ତି ଋଷି କାଣା କଲେ? କାଣା କଲେ ଜାନିଛ? କାଣା କଲେ? ସୀତା ପାଖକେ ଗଲେ, ହଁ। ଆଉ ତୁମର ହାତର ନା 21 ଦିନ ଖାଇଲି ନା ମୋର ପେଟ ନାଇଁ ପୁରୁଛି। ନାଇଁ ପୁରୁଛି। ମତେ ପାଣି ଟିକେ ହେଲେ ଦିଅ ଯେ ମୋର ଭେଲ ପେଟ ପୁରବା ବୋଲୁଛ। ଓ ସୀତା ମାତାଙ୍କୁ ଅଗସ୍ତି ଋଷି ଯାଇକରି ପାଣି ମାଗୁଛନ୍। ହଁ, ହଁ। ତ ସୀତା କାଣା କଲେ? ସୀତା କାଁ ବୋଇଲେ ଜାନିଛ ଗୋ ମାଇ? କାଁ ବୋଇଲେ? କାଁ ବୋଇଲେ? ତୁମେ 21 ଦିନ ପର୍ଯ୍ୟନ୍ତ ଖାଇଲ ନା, ଯଦି ତୁମର ପେଟ ନାଇଁ ପୁରବା, ତମକୁ ଗୁଟେ ଗରିଆ ପାଣି ଦେଲେ ହେଲେ ତୁମର ପେଟ ପୁରବା? ପେଟ ପୁରବା। ଯ ମୁଇଁ ତମକେ ଅଭିଶାପ ଦେଉଛେଁ। ହଁ। ଦ୍ୱାପର ଯୁଗରେ ଯେତେବେଲେ ଇନ୍ଦ୍ର ଆଉ କୃଷ୍ଣଙ୍କର ବିବାଦ ହେବା, ବିବାଦ। 7 ରାତି 7 ଦିନ ଘୋର ବର୍ଷା କରବେ ଇନ୍ଦ୍ର, ହଁ। ଯେତେ ଜଳ ସବୁ ବୁହିବା ସବୁ ତୁମେ ପିଇବ ବୋଇଲେ ଗୋ ମାଇ। ସୀତା ମାତା ଏଇଟା ଅଗସ୍ତ୍ୟ ଋଷିଙ୍କୁ ଅଭିଶାପ ଦେଲେ। ହଁ, ହଁ। ଓ, ତାପରେ କାଣା ହେଲା? ତାପରେ କାଣା ହେଲା ଜାଣିଛ? କାଣା ହେଲା? କିପରି ଭାବରେ? ହଁ। ଆହା, ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନାଇଁ ହେଲା, ତେଣୁ ଗୋପପୁର ନାଇଁ ଉହୁଲିଲା ଗୋ, ଖାଲେ ବି ପାଏନ୍ ନାଇଁ ଥିଲା। ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନାଇଁ ହେଲା, ତେଣୁ ଗୋପପୁର ନାଇଁ ଉହୁଲିଲା ଗୋ, ଖାଲେ ବି ପାଏନ୍ ନାଇଁ ଥିଲା। ଇଟା ଦଣ୍ଡି ରାମାୟଣ ଗୋ, ମାଇ ଗୋ, ପ୍ରମାଣ ରହିଛି। ଆଚ୍ଛା, ପ୍ରମାଣ ରହିଛି। ଯଦି ତମକୁ ଅବିଶ୍ୱାସ ଲାଗବା, ହଁ। ଦାଣ୍ଡି ରାମାୟଣକେ ଦେଖେଇବ। ରାମାୟଣ ମୁଇଁ ଅନେକ ପ୍ରକାର ରାମାୟଣ ଶୁନିଛେଁ। ତୁଳସୀ ଦାସ ରାମାୟଣ, ବାଲ୍ମୀକି ରାମାୟଣ, ହଁ, ଲଙ୍କା କାଣ୍ଡ ରାମାୟଣ, ତାପରେ ଲବ କୁଶ ରାମାୟଣ, ପଦ୍ମକଳ୍ପ ରାମାୟଣ, ଏହିପରି ଭାବରେ। କି ଦାଣ୍ଡି ରାମାୟଣ ଗୋଟେ ଅଛି? ଦାଣ୍ଡି ରାମାୟଣ ବି ଅଛି ମାଇ। ଆଗୋ ଇଟା ଦାଣ୍ଡି ରାମାୟଣ ଗୋ। ମାଇ, ପ୍ରମାଣ ରହିଛି। ଇଟା ଲେଖିଛେ ବିପିନ ସୁଦାମ ଦାଦା। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ରେ। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ସୁଦାମ ଦାଦା ଗୋ। ହାତର କଲିକତା ଲାଗେ ସୁରୁତା ମାଇ, ତୁଇ ମୋ ଛାତିର କଲଜା। ଏ ତୋର କଲିକତା ଲାଗେ ସୁରୁତା ଧନ, ତୁଇ ମୋର ଛାତିର କଲଜା। ତ୍ରେତୟା ଯୁଗର ଅଭିଶାପ୍ୟ କାରଣରୁ ହିଁ ସେ ଅଗସ୍ତ୍ୟ ଋଷି ଦ୍ୱାପର ଯୁଗେ ସେ ବର୍ଷା ଜଲକେ ପିଇଥିଲେ। ହଁ, ହଁ। ଏନ୍ତା ଗୁପ୍ତ ରହସ୍ୟ କଥା ଅଛି ବୋଲେ ଆମେ କେନ୍ତା ଜାଣମୁ ହେନୁ? ପିଲାକେ କହ ଗା, ତାଙ୍କର ଘରକେ ପଲେଇ ଯିବେ। ଏ ପିଲା, ହଁ। ଯା ନା ୟାର ତୋର ଘର। ମୋର୍ ଘରକେ ଯିମି? ଏ, ଯା ନା। ନାଇଁ, ନାଇଁ। ୟାର ନେ ବୋଲବୁ ତ। ଦିଆକେ କହେସନ୍ ଦିଆ। ତମେ ଖାଲି ହିନ୍ଦୀ ଜାନଛ କେ ଗୋ, ମୋର୍ ସଖା କହିଥିଲେ ତେଲୁଗୁ। ଏ, ରାଡ କେ ତ ଚତନା କଡ଼େ ଗେଲତେ ଏର ଗୁଲା ଗୁଲା ହଲସାରି ଏର ଚେପ୍ଟା ଚେର ଶସ୍ତା ସୁନ୍ଦର ଦମ ଦମ। ଜମିନ। ଜାନନି ନା ଆମର କି ମାଇ ଗୋ। ଆର ତମେ କା ମାଇ ଗୋ। ଯେ ଧନ, ତୁମେ ଯେନ୍ତା ମତେ କଥାଟେ ପଚରାଲ, ତୁମେ ଯେନ୍ତା ମତେ କଥାଟେ ପଚରାଲ, ମୁଇଁ ବି ହେନ୍ତା ତମକେ କଥାଟେ ପଚରାମି ଗୋ ଧନ। ଏ ବୁଢ଼ା, ତୁମେ ବି ପଚରାବ। ହଏ, ହଏ। ପହିଲା ମତେ କାଣା ପଚରାବେ? କାଣା ପଚରାବ ଗୋ? କାଣା ଜାନଛ? କାଣା? ରାଧା ମାଇ ଗୋ, ମାଇ ଗୋ, ମାଇ ଗୋ। ହଁ। କହ ବେଲ ପତ୍ରର ଜନ୍ମ। କାଣା, କାଣା? ବେଲ ପତ୍ରର ଜନ୍ମ କହବ ଇହାଦେ। ତମକୁ ସମସ୍ତେ ଶିଖେଇଛନ୍ ଲେଖେ ଲାଗେ। ନାଇଁ, ନାଇଁ, ମା ଗୋଟେ ପଚରିଥିଲେ, ସେଟା ଆମର ଶାସ୍ତ୍ର ଥି ମେକଅପ୍ ଚାଲସି। ମେକଅପ୍ ବୋଲେ ବୁଝି ପାରଲ? ମା ପହେଲା ପଚରିଥିଲେ, ସେଟା ସମୟ ନି ଜାନିକରି ତମେ କହି ନି ପାରିଥିଲ। ସେ ପ୍ରଶ୍ନକେ ମୁଇଁ ଇହାଦେ ଦୁହରାମି ଫେର୍ ପରେ। କେନ୍ ମା, ହଁ। ଛୁଆ ଜନ୍ମର କଥା କହବ ବେଲେ ସିନା କହିଦେବେ, ଆର୍ ଡାଲ ପତର କଥା କେହି ନୁ ଜାନବେ। କାଁ ବୋଇଲ? ତେନକେ ତୋକେ ଗୋଟେ ପଚରାମି ବେଲେ ଏନ୍ତି ଯଦି କହବୁ ତ କହବୁ, ନିଲେ କରି ହେବୁ। କାଣା? ତମେ ପଚରାବ? ନଦୀ କରି ଏନ୍ତି କାଣା ବୁଲାମି। ତମେ ଆଗେ ପହଲା, ତମେ ଆଗେ ପଚରାବ ତ। ତମେ ଲାଷ୍ଟକେ ପଚରାବ। ମାଇ ଗୋ, ରାଧା ମାଇ ଗୋ, ମାଇ ଗୋ, କହ ବେଲର ଜନ୍ମ। ରାଧା ମାଇ ଗୋ, ମାଇ ଗୋ, କହ ବେଲର ଜନ୍ମ। କେଉଁ ପରିପତ୍ର ହେଲା ଜନମ, କେଉଁଠାରୁ ବେଲ ବୃକ୍ଷ ହେଲା ଜନମ? ରାଧା ମାଇ ଗୋ, ଧନ ଗୋ, ଶୁନ ଗୋ, ଏ କଥା କହବ। ଏ ମୋର ଧନ ଗୋ, ଶୁନ ଗୋ, କହିବ ପୁରାଣ। ମାଇ ଗୋ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରି ଯୁଗ ବ୍ରତ ପଡ଼ିଛି ଢଲି। ଯୁଗକୁ ଯୁଗ ହେଇ ମତେ ପରମାନନ୍ଦ ଏ ଜଗତେ। ଯଦି ଚାର ଯୁଗ ଯଦି ଅଛେ, ଚାର ଯୁଗେ ସେ ବେଲ ପତ୍ର ଜନ୍ମ ହେଇଥିଲା କି ନି? ନାଇଁ ହେଇଥାଇ। ସେଟା କହ। ବୋଇଲେ ବେଲ ପତ୍ରର କାରଣଟା ତମେ ମତେ କାଣା ବୁଝେଇ କରି କହ ତ। ହଁ ଗୋ, ଯଦି କଲି ଯୁଗେ ଯଦି ବେଲ ପତ୍ର ପୂଜା ଖଉଛେ, ପୂଜା ଖଉଛେ। ଶିବଙ୍କର ଫେଭରାଇଟ କାଁ ଯେ ହେଲା ବେଲେ, ଇଂଲିଶ ଟିକେ ଟିକେ ମୁଇଁ ଚଲାସି। ଫେଭରାଇଟ ନି ବୋଲ ସଖା, ଅତି ପ୍ରିୟ ବୋଲ, ଅତି ପ୍ରିୟ। ଅତି ପ୍ରିୟ କାଁ ଯେ ହେଲା? ହଁ, ହଁ। ହେ ତିନ୍ କେକରିଆ ଜିନିଷ ଗୋ ସେମି ପତ୍ର ଫେର ଅଛେ। ହେ ସେମି ପତ୍ରକେ, ବଡ଼ ବଡ଼ ପତ୍ରକେ ଭଗବାନ ପସନ୍ଦ ନାଇଁ କଲେ। ଆଉ ଆରେ ହେ ବେଲ ପତ୍ରକେ କେ ପସନ୍ଦ କଲେ? ଏ କଥା। ଓହୋ, ଶିବଙ୍କର ଅତି ପ୍ରିୟ କାଁ ହେଲା ଯେ ବେଲପତ୍ର ହେଇଥିଲା? କହିଲେ ବେଲପତ୍ରଟା କେନୁ ଜନ୍ମ ହେଲା? ବେଲପତ୍ର କେନୁ ଜନ୍ମ ହେଲା? ମହାଦେବ ତ ଦେବଙ୍କର ଦେବ ମହାଦେବ। ପୁଣି ଭଗବାନଙ୍କର ପୂଜାରେ ପତର ଗୋଟେ କେନ୍ତା ଲାଗଲା? ମା ତ ଖାଲି ପଚରିଥିଲେ, ଖାଲି ବେଲପତ୍ର ଜନ୍ମ ଟିକେ କହିଦେବ ରାଧା ମା ବୋଲିଥିଲେ। ଆମେ ଖୁତ୍କି ମୁନେଇକେ ସଖା। ଯେ ଏତେ କଥା ତମକୁ କିଏ ଶିଖାଲା ଗୋ? ତମେ ଛୁଆ ଅଛ ପରେ। ଆମେ ତ ଆମର ହାତ କୁଶଲ ଥିଲେ ଆମେ ଲୋକ। ଶୁନବ? ହଁ, ହଁ। ହେ ଶୁଣ ଶୁଣ ଗୋ ମୋର ମୋହନ, ହେ ତ ପୁରାଣ ରୀତି। ପୁରାଣ ରୀତି। ଏକ ଦିନେ ଲକ୍ଷ୍ମୀ ବିଷ୍ଣୁଙ୍କୁ ପଚାରିଲେ ସେ ବିଧି। କାହା ପୂଜା କର ନାଥ କିଏ ସଂସାରେ ସାର? ସଂସାରେ ସାର। କାହା ପୂଜା କରି ପାଇବି ମୁହିଁ ପୁଣ୍ୟର ଫଳ? ବାବୁ ଗୋ, ମାଇ ଗୋ। ସତ୍ୟ ଯୁଗରେ ତମେ ଥିଲ ବିଷ୍ଣୁ ଏବଂ ମୁଇଁ ଥିଲି ଲକ୍ଷ୍ମୀ। ହଁ, ହଁ। ତମକୁ ମନେ ପଡୁଛି କି ନାଇଁ? ବୈକୁଣ୍ଠପୁରର କଥା। ବୈକୁଣ୍ଠପୁରର କଥା। ହଁ, ହଁ। ମୁଇଁ ତମକୁ ପଚରାଲି ଯେ ହେ ପ୍ରଭୁ ନାରାୟଣ, ହରି। ଇ ବିଶ୍ୱ ବ୍ରହ୍ମାଣ୍ଡରେ ମୁଇଁ କାହାର ପୂଜା କରମି ବୋଇଲେ ମୁକ୍ତି ପାଇବି ବୋଇଲେ। ହଁ, ହଁ। ତ ଲକ୍ଷ୍ମୀ ଯେତେବେଲେ ବିଷ୍ଣୁଙ୍କୁ ପଚରୁଛନ୍, ତ ବିଷ୍ଣୁ କାଁ ବୋଇଲେ ଜାଣିଛ? କାଁ ବୋଇଲେ? ଆଗୋ ଲକ୍ଷ୍ମୀଙ୍କର ମୁଖ ଚାହିଁଣ, ସେ ଯେ ଜଗତ ନାଥ। ଜଗତ ନାଥ। ଶିବ ପୂଜା କର ସଖୀ ଗୋ ମୋର ପ୍ରାଣ ସନାତ। 108 ପଦ୍ମ ଧରିଣ ତୁମେ ପୂଜିବ ହର। ପ୍ରସନ୍ନ ହୋଇବେ ସଖୀ ଗୋ ନିଜେ ପାର୍ବତୀ ବର। ଲକ୍ଷ୍ମୀ ଯେତେବେଲେ ଭଗବାନ ବିଷ୍ଣୁଙ୍କୁ ପଚରାଉଛନ୍, ହଁ। ପ୍ରଭୁ ନାରାୟଣ କହେଲେ ଯେ ମହାଦେବ ହଉଛନ୍ ଅକର୍ମେ କର୍ମଦାୟକ। ତମର ଭାଗ୍ୟରେ, ତମର କର୍ମରେ ନେଇ ଥିଲା ଫଳ ମହାଦେବ ଦେଇପାରବେ। ହଁ, ହଁ। ତମେ ତାଙ୍କୁ ପୂଜା କର 108 ପଦ୍ମ ଫୁଲ ଧରିକରି ବଏଲେ। ହଁ, ତ ଲକ୍ଷ୍ମୀ କାଣା କଲେ? କାଣା କଲେ? ଆଗୋ 108 ପଦ୍ମ ଧରିଣ ଲକ୍ଷ୍ମୀ ପୂଜିଲେ ହର। ପୂଜିଲେ ହର। ପ୍ରସନ୍ନ ହୋଇଲେ ସଖୀ ଗୋ ନିଜେ ପାର୍ବତୀ ବର। ନିଜେ ପାର୍ବତୀ ବର। ଏହା ଦେଖି ହର ଲକ୍ଷ୍ମୀକୁ ଆସି କଲେ ପରୀକ୍ଷା। କଲେ ପରୀକ୍ଷା। ଦୁଇ ପଦ୍ମକୁ ଲୁଚାଇ ଦେଲେ ଦେଖ ପୁରାଣେ ଲେଖା। ବାବୁ ଗୋ, ମାଇ ଗୋ। ଲକ୍ଷ୍ମୀ ଯେତେବେଲେ ପୂଜା କରି ଯାଉଛନ୍, ଆମର ଜଲନ୍ଧର ସାହୁ ଆଜ୍ଞା, ହଁ। ସମ୍ମାନ ସହିତ ସମସ୍ତଙ୍କର କଳାରେ 20 20 ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ମହାଲକ୍ଷ୍ମୀ ଏବଂ ଗୋଳକ ବିହାରୀ ବିଷ୍ଣୁ ତାଙ୍କର ମଙ୍ଗଳମୟ କରନ୍ତୁ ଏକବାର। ହରି ବୋଲ। ତାର ସଙ୍ଗେ ସଙ୍ଗେ, ହଁ, ବିକି, ରିକି, ଉଦିତ, ଇ ଚାରି ଜଣଙ୍କର କଳାରେ 200 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ମା ମହାଲକ୍ଷ୍ମୀ ତାଙ୍କ ଘରେ ସଦା ସର୍ବଦା ବିରାଜମାନ କରିଥାନ୍ତୁ। ବୋଲ ଆନନ୍ଦେ ସାଗରେ ଏକବାର। ହରି ବୋଲ। ତ ଲକ୍ଷ୍ମୀ ଶିବଙ୍କର ପୂଜା କରବା ପାଇଁ ଭାରି ଆତୁର, ଭାରି ଶ୍ରଦ୍ଧା ମନରେ। ହଁ, ହଁ। 108ଟା ପଦ୍ମ ଫୁଲ ଧରିକରି ଶିବ ମନ୍ଦିରକେ ପୂଜା କରି ଯାଉଛନ୍। ହଁ, ହଁ। ତ ମହାଦେବ କୈଲାସ ପର୍ବତରୁ ମହାଲକ୍ଷ୍ମୀଙ୍କୁ ଦେଖୁଛନ୍। ହଁ। ଇ ମହାଦେବ କୈଲାସ ପର୍ବତରୁ ମହାଲକ୍ଷ୍ମୀକେ ଦେଖୁଛ ବୋଲୁଛ ଯେ, ହେ ମହାଦେବକେ ଏନ୍ତି ସିସି କ୍ୟାମେରା ଲଗେଇଥିଲେ। ତମେ ହେଲା କଥା କେନ୍ତା ହେସ ପିଲା? କୈଲାସ ପର୍ବତରୁ ମହାଲକ୍ଷ୍ମୀଙ୍କୁ ତାଙ୍କର ଦିବ୍ୟ ଦୃଷ୍ଟିରେ ଦେଖୁଛନ୍। ଲକ୍ଷ୍ମୀଙ୍କର ସ୍ୱାମୀ ତ ଜଗତର ନାଥ ଜଗନ୍ନାଥ। ଜଗନ୍ନାଥ। ଲକ୍ଷ୍ମୀ ତ ବିଷ୍ଣୁଙ୍କୁ ପୂଜା କରବାର କଥା। ହଁ, ହଁ। ହେଲେ ଲକ୍ଷ୍ମୀ ଶିବ ପୂଜା କରିବା ପାଇଁ ତାଙ୍କର କେନ୍ତା ଇଚ୍ଛା ହେଲା? ହେଲା ଗୋ। ଲକ୍ଷ୍ମୀ କାଣା ସତେ ଶିବ ଭକ୍ତ ହେଇଥିବେ? ହଁ। ଯଦି ବି ଲକ୍ଷ୍ମୀ ଶିବ ଭକ୍ତ ଆଏ, ବୋଇଲେ ଲକ୍ଷ୍ମୀଙ୍କୁ ଟିକେ ମୁଇଁ ପରୀକ୍ଷା କରସି ବୋଇଲେ। ଯଦି ବି ଲକ୍ଷ୍ମୀ ଶିବ ଭକ୍ତ ବେଲେ ଗଞ୍ଜି ଗୁଞ୍ଜା ପିଉଛେ କି? ଛି, ଛି, ଛି। ବୋଇଲେ ପରୀକ୍ଷା କରସି ବୋଇଲେ ମହାଦେବ। ହଏ ଗୋ। ଆଉ କାଣା କଲେ? କାଣା କଲେ? ଲକ୍ଷ୍ମୀଙ୍କର 108ଟା ପଦ୍ମ ଫୁଲରୁ ହଁ, ହଁ। ଦୁଇଟା ପଦ୍ମ ଫୁଲକେ ଲୁଚେଇ ଦେଲେ। ଲୁଚେଇ ଦେଲେ। ତ ମହାଲକ୍ଷ୍ମୀ 106ଟା ପଦ୍ମ ଫୁଲ ଶିବଲିଙ୍ଗରେ ଚଢ଼େଇ ଦେଲେ। ଚଢ଼େଇ ଦେଲେ। ଆଉ 107 ନମ୍ବର ଯେତେବେଳେ ଚଢ଼ାଇ ବୋଲିକରି ଭାବୁଛନ୍, ହଁ, ହଁ। ତାଙ୍କର ଦୁଇଟା ପଦ୍ମ ଫୁଲ ଉଣା ହେଇଯାଇଛି। ନାଇଁ, ନାଇଁ। ତ ମହାଲକ୍ଷ୍ମୀ ବିଚାର କଲେ, ହଁ, ହଁ। ଇହାଦେ ଯଦି ମୁଇଁ ପଦ୍ମ ଫୁଲ ତୁଲି କରି ଆଣିଯିବି, ହଁ। ବୋଇଲେ ମୋର ପୂଜାଟା ଅଧା ରହିଯିବା। ହଁ, ହଁ। ଆଉ ଆରୁ ଆଜିର୍ ଲାଗି କେଁ କରବା, ମୋବାଇଲ ନି ଧରି ନେଲେ ଦୁଇଟା ପଦ୍ମ ଫୁଲ ୟୁଁ ଫୋନ ପେ କରିଦି। ନାଇଁ ଗୋ, ଇ ପଦ୍ମ ଫୁଲ ବି ଫୋନ ପେ ହଉଛି କଥା ମାନେ। ତ ମହାଲକ୍ଷ୍ମୀ କାଣା କଲେ? କାଣା କଲେ ଗୋ? ମା ମାନଙ୍କର ସ୍ତନ ତ ଫୁଲ ସଙ୍ଗେ ସମାନ। ହଁ, ହଁ। ବୋଇଲେ ଆଉ ଲକ୍ଷ୍ମୀ ବିଚାର କଲେ। କାଣା? ଆଗୋ ବାମ ସ୍ତନ କାଟି ଲକ୍ଷ୍ମୀ ଶିବଙ୍କୁ କଲେ ପ୍ରଦାନ। କଲେ ପ୍ରଦାନ। ଡାହାଣ ସ୍ତନ କାଟିବା ମାତ୍ରେ ଶିବ ହେଲେ ପ୍ରସନ୍ନ। ଶିବ ହେଲେ ପ୍ରସନ୍ନ। ତୁମ ପୂଜାରେ ମୁଁ ସନ୍ତୁଷ୍ଟ, ମୁହିଁ ହେଲି ଗୋ ମାତା। ହେଲି ଗୋ ମାତା। ତୁମ ସ୍ତନରୁ ଜନ୍ମିବ ଏକ ସେ ବେଲ ଗଛ। ଏ ବାବା। ହୋଇକି ବାପ ଧନ କଲା କାହ୍ନୁ। ହୋଇକି ରାଧା ମାଇ ଗୋ। ତ ମହାଲକ୍ଷ୍ମୀ କାଣା କଲେ? ତାଙ୍କର ବାମ ସ୍ତନକେ କାଟିକରି ଶିବଲିଙ୍ଗରେ ଚଢ଼େଇ ଦେଲେ। ତ 107ଟା ଫୁଲ ହେଇଗଲା। ହଁ, ହଁ। ଡାହାଣ ସ୍ତନ ଯଦି କାଟିଦେମି ବୋଇଲେ 108ଟା ଫୁଲ ହେଇଯିବା ବୋଇଲେ। ହଁ, ହଁ। ଲକ୍ଷ୍ମୀ ତ କାଟଲେ। ତାଙ୍କର ବାମ ସ୍ତନକେ କାଟିକରି ଶିବଲିଙ୍ଗରେ ଚଢ଼େଇ ଦେଲେ। ଏ ଯେ ପୂଜା କରି ଯାଇଥିଲେ ଲକ୍ଷ୍ମୀ ଯେ, ହେଟା ପଞ୍ଚିତି ସେ କାଟଲେ, ଚକୁତି ସେ କାଟଲେ, ତମର ସେ କାଟଲେ, କେନ୍ତି କାଟଲେ? ହଇ ଗୋ, ଲକ୍ଷ୍ମୀ ତ ଶିବ ଭକ୍ତ ହେଇକରି ଶିବ ମନ୍ଦିରକେ ପୂଜା କରି, ହଁ, ହଁ। କାଣା ମର୍ଡର କରି ଯାଇଥିବେ ଯେ, ଚକ୍ଷୁ ପନିକି ଧରି କରି ଯିବେ। ଏନ୍ତି ଦତେ, ଏନ୍ତି ଛିଡ଼େଇ ଦେଇଥିବେ ନା? ବାବୁ ଗୋ, ଲକ୍ଷ୍ମୀଙ୍କର ହସ୍ତରେ ଯେନ୍ ଆଙ୍ଗୁଠି ଥିଲା, ହଁ, ହଁ। ସମସ୍ତଙ୍କର ହସ୍ତରେ ଆଙ୍ଗୁଠି ଥିସି। ହଏ ଗୋ। ବୋଇଲେ ଆଙ୍ଗୁଠିରେ ଯେ ନଖ ନି ବଢ଼ିଥିସି, ହଁ। ଇ ନଖରେ ଛିଡ଼େଇ କରି ଶିବଲିଙ୍ଗରେ ଚଢ଼େଇ ଦେଲେ। ଚଢ଼େଇଥିଲେ ବାମ ସ୍ତନକେ। ତ ଡାହାଣ ସ୍ତନ ଯଦି କାଟିଦେମି ବୋଇଲେ 108ଟା ଫୁଲ ହେଇଯିବା। ହଁ, ହଁ। ଡାହାଣ ସ୍ତନ ଯେତେବେଲେ କାଟିବେ ବୋଲିକି ଲକ୍ଷ୍ମୀ ଭାବୁଛନ୍, ମହାଦେବ ସହି ନାଇଁ ପାରିଲେ ଲକ୍ଷ୍ମୀଙ୍କର କଷ୍ଟକେ। ହଁ। ଆଉ ଆସିକରି ଆଶୀର୍ବାଦ ଦେଲେ। କହିଲେ, ତମ ଠାରୁ ଆଉ ଶିବ ଭକ୍ତ ମୋର କିଏ ନି ନ ଲକ୍ଷ୍ମୀ। କିଏ ନି ନ। ତ ମୁଇଁ ତମକୁ ଆଶୀର୍ବାଦ କରୁଛେଁ, ଯେନ୍ ବାମ ସ୍ତନ ତମେ କାଟିଛ, ସେ ବାମ ସ୍ତନରୁ ଗୁଟେ ବେଲ ଗଛ ଜନ୍ମ ହେବା। ଆଉ ସଦା ସର୍ବଦା ମୋର ପୂଜାରେ ସେ ବେଲପତ୍ରଟା ଲାଗୁଥିବା। ତ ମହାଦେବଙ୍କର ଆଶୀର୍ବାଦରୁ ମହାଲକ୍ଷ୍ମୀଙ୍କର ବାମ ସ୍ତନରୁ ବେଲ ଗଛଟା ଜନ୍ମ ହେଲା। ଜନ୍ମ ହେଲା। ଆଉ ମହାଦେବଙ୍କର ପୂଜାରେ ସବୁଦିନ ପାଇଁ ଲାଗୁଥାଏ। ହଁ, ହଁ। ଆଗୋ ଏହି ପରି ବେଲ ଗଛ ଗୋ ଦେଖ ଜନମ ହେଲା। ଜନମ ହେଲା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ହେଲା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ହେଲା। साजन तेरे साजन, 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 तुझे दुल्हन सजाऊंगी। ତୋର ମା କେତେ ଟୁକେଲ ଜନମ କରିଥିଲା ରେ ଗାଡ଼ସା? କରୁଥିଲା ନା, ମୁଇଁ ନାଇଁ ବୋଲଦେନି। ए वादा किया, वादा किया, वादा जो भी वादा किया, मैं तो तेरी दुल्हन सजाऊंगी, तुझे अपना अपना बनाऊंगी। ବାବୁ ଗୋ। ମାଇ ଗୋ। ତ ଏହି ପ୍ରକାରେ ବେଲପତ୍ରଟା ଓ, ଲକ୍ଷ୍ମୀଙ୍କର ସ୍ତନରୁ ବେଲପତ୍ର ଜନ୍ମ ହେଲା। ଜନ୍ମ ହେଲା। ତ ଧନ ଗୋ, ହଁ, ହଁ। ତୁମେ ଯାହା ପଚରାଲି ମୁଇଁ କହିଲି ଗୋ ମାଇ। ହାୟ। ମୁଇଁ ଯାହା ପଚରାଲି ତୁମେ କହିଲ। ନାଇଁ, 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 ନାଇଁ। ଏବେ ଘରକେ ନିଅ। ତମର ମୁହଁରେ ଟୋପେ ମାଛି, ଆଉ ତମେ ମତେ କହିବ ବାଛି ବାଛି। ପିଲାକେ ଆଉ ଗୁଟେ କଥା ପଚରାମି ତେନ୍। ତାପରେ ଯଦି ବିଶ୍ୱାସ ଲାଗବା ବୋଇଲେ ପ୍ରକୃତି କୃଷ୍ଣଚନ୍ଦ୍ର ବୋଲି ମୁଇଁ ତାଙ୍କୁ ଘରକେ ନିହାତି ଭାବରେ ଆନବି। କାଏଁ ବୋଲୁଛ ବନି? ହଏ, ହଏ। ଇ କଲା କାହ୍ନୁ, କଲା କାହ୍ନୁ। ଏ କାଳିଆ କାହ୍ନୁ। ଆଗୋ କଲା କାହ୍ନୁ। ଆଗୋ ମତେ କଲା ନି ବୋଲବ ତ ମାଇ। ତମକୁ ଲାଜ ଲାଗୁଛି? ମୁଇଁ ଲାଜ ଲାଗୁଛି ମତେ? କଲା ନି ବୋଲବ। ଦେଖ ସଖା, ବେଟି ପୁରା। ଏ ମା। ଇହା ଦେଖ, ଦେଖ ନା ପିଲା ପେନ୍ ଖାଉଛନ୍। ଖଣେ, ଖଣେ। ଖୁବ୍ କଲିଆ ଥିଲା, ମୁଇଁ ବୁଦ୍ଧି ବତାନି ବୋଲି କରି। ହଁ ତ। ତାର ମା କେ କୁହେନି, ତୋର ପିଲା ଖୁବ୍ କଲିଆ ହେଇଯାଇଛେ ଗୋ, 3 ମାସ ବାରେ ଗୋଲ୍ଡ ସାବୁନ ୟୁଜ କର ବୋଲି। ଗୋଲ୍ଡ ସାବୁନ ମଖଲା କେ ଇଟା ଫୋକଟ ଖାନା ଖେଇ ଖେଇ ଇଟା ତ ବଢ଼ିଆ ହେଇଗଲା। ଇ ଚନ୍ଦନ ମଖା ମାଖିଲେ ଗୋରା ହୋଇଯିବ କି? ତମେ ତ କଲା ଲୋକ ତ କଲା ଅଛ ନା, ଚନ୍ଦନ ମାଖିଲେ ଗୋରା ହେବ କି? ତୁଳସୀ ନାଇଲେ ବାସ ଚହଟିବ କି? ଇ କଲା କାହ୍ନୁ, କଲା କାହ୍ନୁ। ଆଗୋ କଲା କାହ୍ନୁ କଲା ବରନ। ଗୋପପୁରର, ଗୋପପୁରର, ଗୋପପୁରର ଉଦିଏ ଜହ୍ନ। ଏ କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ଯଦି କୃଷ୍ଣ ତୁମରି ନାମ, କହ ଗୋବର୍ଦ୍ଧନ ଜନମ। ଯଦି କୃଷ୍ଣ ତୁମରି ନାମ, କହ ଗୋବର୍ଦ୍ଧନ ଜନମ। ରଞ୍ଜିତ। ହେ କହିଦେଲେ, କହିଦେଲେ, କହିଦେଲେ ଦେବି ଚୁମ୍ବନ। ହେ କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବର୍ଣ୍ଣନ। ए, हम काले हैं तो क्या हुआ, दिल वाले हैं। ଯା ରେ। ଏ ତୋର ଝୁଲଣା ଦୋଳିରେ ମତେ ଝୁଲାନା। ଆ ଝୁଲିଆ। ମନ ଫୁଲାଣିଆ କଥା କହି ଭୁଲାନା। ମାଇ ଗୋ, ଆମର୍ ମା ଯେନ୍ଟା ଇ ଘର ପ୍ରତିଷ୍ଠା ଉପଲକ୍ଷେ ତାଙ୍କ ଘରେ ଡାକିଛୁଁ, ଆସିଛୁଁ ଆମେ। ମା କଥା ଗୁଟେ ପଚରିଛନ୍ ତମକେ। ମତେ। ସେଟା କହବାର୍ ଲାଗି ପଡବା, ମୁଇଁ ପଚରାମି ସେଟା, ନାଇଁ କେ ସଖା? ତୁମର ରଜବତୀ କଥା ଟିକେ କହ ଯେ ପରେ ମା ଭଉଣୀ ମାନେ ଯେତେ ବସିଛନ୍ ଶୁନବେ, ନାଇଁ କେ ସଖା? ରଜବତୀ ବୋଇଲେ ଅନେକ ପ୍ରକାର ରଜବତୀ ଅଛି। ମାତା ଗର୍ଭ ଜ୍ଞାନ କଥା। ମାତା ଗର୍ଭର ଜ୍ଞାନ କଥା କହିଦିଅ, ନି ହେଲେ ରଜବତୀ କଥା ଯେନ୍ଟା ବି ନାଇଁ କହିବ। ସିନ୍ଦୁରଟା ଫେର କହେବ। ଖାଲି ତମକେ ଲଦୁଛ, ଆମକେ ପିଲା ଟିକେ କ୍ୟା ଲଦୁଛ ଗୋ? ତ ମାଇ ଗୋ, ହଁ। ପହେଲା ତମେ ସିନ୍ଦୁର ଜନ୍ମ କହ। ପହେଲା ସିନ୍ଦୁର ଜନ୍ମ କହେବ। ହଁ। ସିନ୍ଦୁର ଛାଣ। ପହେଲା ତମର ଗର୍ଭ ଜ୍ଞାନ କଥା କହେବ। ଗର୍ଭ ଜ୍ଞାନ କଥା କହ। ଛୁଆ ପୁତା କେନ୍ତା କରି ତମର ମା ତମକେ କେତେ ମାସ ପେଟେ ନେ ରଖିଥିଲେ? କେତେ ଦିନ? କେତେ ଦିନ ରଖିଥିଲେ? ତମର ଆଙ୍ଗୁଠି କେତେ ଦିନ ହେଲା? ତମର ପାଙ୍ଗୁଠି କେତେ ଦିନ ହେଲା? ତମର ଆଁଖ କେତେ ଦିନ ହେଲା? ତମର ତାଲୁ କେତେ? ଚାଲ, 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 ବନ୍ଦ କର, ଆମ ଶାନ୍ତି, ଶାନ୍ତି। ହଁ, ଠିକ ଅଛି, ବୁଝେଇକରି କହମା ହେଲା। ହଁ, ଏ କଥା ଆଗେ କହ। ଆଗୋ ରାଧିକା ବୋଇଲେ ମୋହନ ଶୁଣ ଗୋ, ଆଗୋ କହୁଅଛି ମୋର ମାତା ଗର୍ଭ ଜ୍ଞାନ। ବାବୁ ଗୋ, ଛଅ ଭାଗ ରଜକୁ ଯେ ଏକ ଭାଗ ବୀଜ। ଆଗୋ ପାଣି ପବନ ମିଶ୍ରିଣ ବିରାଜଇ ତେଜ। ଆଗୋ ଦିନ ବାର ନକ୍ଷତ୍ର ଦେଖି ହଏ, ହଏ। ଇ ମାତା ହୁଅନ୍ତି ଗର୍ଭବାସ ଗୋ, ହୁଅନ୍ତି ଯେ ଗର୍ଭବାସ। ମାନିଲ? ଆଗୋ ବିନ୍ଦୁ ଯେତେବେଳେ ଶୂନ୍ୟରେ ଥିଲା, ଆଗୋ ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ ଗୋ, ତକ୍ଷଣେ ସେ ଫୁଲ ମୁଦ୍ରିତ ହୋଇ ଆଗୋ ଜୀବ ପରି ହେଲା 8 ଦିନରେ। ଏ ମା, ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ। ଆଗୋ 9 ଦିନ ଠାରୁ ଗୋ 7 ମାସ ଯାଏ, ଇ ପିଣ୍ଡ ସିର୍ଜିନା ହୋଇଲା ମୋର ଗେଲେଇ। ମାତା ଗର୍ଭବାସ ଗଲା। ମାତା ମାତା ପିତା ଯୁକ୍ତ କାଲେ, ହଁ। ବିହି ଲେଖି ଦେଇଛନ୍ତି କପାଲେ। କପାଲେ। ମାତା ଏବଂ ପିତା ଯେନ୍ ସମୟରେ ଯୁକ୍ତ କରସନ୍, ହଁ, ହଁ। ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଫୁଲ ଭିତରେ ପଡ଼ି ଯାଏସି। ପଡ଼ି ଯାଏସି ଗୋ। ତ ବ୍ରହ୍ମ ଯେତେବେଲେ ଫୁଲ ଭିତରେ ପଡ଼ି ଯାଏସି, ହଁ, ହଁ। ସେ ଫୁଲଟା ଆପେ ଆପେ ମୁଦ୍ରିତ ହେଇଯାଏସି। ହେସି ଗୋ। ପିତାଙ୍କର ବ୍ରହ୍ମକେ ମାତାଙ୍କର ଫୁଲ ଭିତରେ ଯଦି 8 ଦିନ ପୁରି ଯିବା, ହଁ, ହଁ। ବୋଇଲେ 8 ଦିନ ପୁରଲା ମାତ୍ରକେ ଗୁଟେ ଜୀବ ସୃଷ୍ଟି ହେସି। ହେସି ଗୋ। ତ ଯେତେବେଲେ ସୃଷ୍ଟିକର୍ତ୍ତା ବ୍ରହ୍ମା, ହଁ। ମଣିଷ ଜନ୍ମ ତିଆରି କଲେ, କଲେ। ସବୁଠାରୁ ଦୁର୍ଲଭ ଜୀବନ ହଉଛେ ମଣିଷ ଜନ୍ମ। ମାନବ। ତ ମାନବକେ ଯେତେବେଲେ ବନେଇଥିଲେ, ହଁ, ହଁ। ସର୍ବପ୍ରଥମେ ଆମକୁ ଶରୀରଟା ନିର୍ମାଣ କଲେ ଯେ କେନ୍ ଜିନିଷଟାକେ ପହଲା ବନେଇଥିଲେ ଜାଣିଛ? କେନ୍ ଜିନିଷଟା ବନାଲେ ଗୋ? ହେଟା ଗୁଟେ କେନ୍ ନାଇଁ ଜାନେ ଗୋ? କିଏ ତମେ କହ ତାହେଲେ? ଏନର ତେନର ସେଣ୍ଟର ନ ଅଛେ, ପହଲା ବଡ଼କି ବନିଥିବା। ତମର ଥୁତନା କରବା। ହେ ମଝାରୁ ବନାବେ ଘର ଦ୍ୱାର। ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୋଲାଇଲା ପୁଣ। ସର୍ବପ୍ରଥମେ ଭଗବାନ ମଣିଷ ଜନ୍ମ ତିଆରି କଲେ, ହଁ। ଯେ ଆମର ଇ ତାଲୁକାକେ ପହଲା ନିର୍ମାଣ କରିଥିଲେ। ବୋଇଲେ ବିନା କଲମ ନେ ଆଗେ ସ୍ଲାବ ଦି ଦିଆଲା। ହଁ, ବୋଇଲେ ଉପର ଆଡୁ ବନି ଆସୁଛେ ମଣିଷ ଜନ୍ମଟା। ହଁ, ହଁ। ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୋଲାଇଲା ପୁଣ। ପୁଣ। ଆଗୋ 18 ଦିନରେ ଇ କପାଳ ହେଲା। ହେଲା। ଆଗୋ 27 ଦିନେ ଇ କଣ୍ଠ ହୋଇଲା। ଆଗୋ 36 ଦିନରେ ଇ ମୁଖ ନିର୍ମାଣ। ଇ ଶରୀର ନିର୍ମାଣ କହୁଛି ଶୁଣ। ଗେଲେଇ ଲୋ ନନୀରେ ଶୁଣ ତାକୁ ବ୍ରହ୍ମଜ୍ଞାନ। ନନୀ ଲୋ, ଆଗୋ 45 ଦିନେ ଇ ନାସା ହୋଇଲା। ଇ ତମକେ ଲାଙ୍ଗସାପ ଗୁଟେ ହେଲା। ତମର କାଣା ଥୁତନା କଲା? ବୋଇଲେ 45 ଦିନ ବୋଇଲେ 1 ମାସ 15 ଦିନକେ 45 ଦିନ କୁହାଯାଏ। ହଏ ଗୋ। ମାଙ୍କର ଗର୍ଭ ଭିତରେ ଯଦି ଛୁଆକେ 45 ଦିନ ପୁରି ଗଲା, ହଁ। ନାସା ବୋଲନ୍ତେ ଆମର ଦୁଇଟା ନାକ। ନାକ। ସାହିତ୍ୟିକ ଭାଷାରେ ଝରକା କୁହାଯାଏ ସେଟା। ନାସା। ଇ ନାକ ଦୁଇଟା 45 ଦିନରେ ବନିଥିଲା। ହଁ, ହଁ। ଆଗୋ 45 ଦିନ ଇ ନାସା ହୋଇଲା। ହୋଇଲା। ଆଗୋ 54 ଦିନରେ ଗୋ ଇ କର୍ଣ୍ଣ ହୋଇଲା। ଆଗୋ 62 ଦିନରେ ଗୋ ଚକ୍ଷୁ ହୋଇଲା। ହୋଇଲା। ଏ ମା, ଇ ପିଆଜ କଟା ଚକୁ କି ବୋକା ପୂଜା? ଛି, ଛି, ଛି। ଚକ୍ଷୁ ବୋଲନ୍ତେ ନୟନ। ନୟନ ବୋଇଲେ ନାଇଁ ଜାନେ ବୋଇଲେ ଆମର ଆଖି। ଏ, ଆମର ଆଖି ହେଲା, ଚକ୍ଷୁ ନି ବୋଲତେ ନା। ହଁ, 62 ଦିନ ପୁରି ଗଲା କି ଆମର ଦୁଇଟା ଆଖି ହେଇଥିଲା। ହଁ, ହଁ। ଆଗୋ 72 ଦିନରେ ଗୋ ହୃଦୟ କଳା। ଆଗୋ ନାଭି 81 ଦିନେ ହୋଇଲା। ଏ ମା, 90 ଦିନରେ ଗୋ ଗୁହ୍ୟ ଦ୍ୱାର ହେଲା। ଏ ମା, 90 ଦିନରେ ଗୋ ଆମର ଲାଟ୍ରିନ୍ ବାଥରୁମ ବନଲା। ଇ ସାଲା ପକାଲ ନି? ନାଇଁ, ଏବେ ସିଟ୍ ବସାବା। ହଏ ଗୋ, କଲି ଯୁଗେ ଯେନ୍ତା ଆମେ ଘରଟେ ବନଉଛୁଁ। ହଁ। ଆଜି ଘର ବନାନେ ବୋଲି କରି ଆଜ୍ଞା ଆମକୁ ପ୍ରୋଗ୍ରାମ ଡାକିଛନ୍। ହଏ। ଘର ବନାଲେ ଯେ ଝରକା ଛାଣିଛନ୍। ହଁ। ଏନେ ଝରକା ଅଛି। ଛାଣିଛନ୍। ସେନେ ବାଟ ଦୁଆର ଅଛି। ଛାଣିଛନ୍। ଯେନ୍ତା ଆନା ଜାନା ହେବାର ଲାଗି ପବନ ମାନେ ବି ଆନା ଜାନା ହେବାର ଲାଗି କଣା ନାଇଁ ଛାଣିଛନ୍। ହଁ, ହଁ। ଭଗବାନ ମଣିଷ ଜନ୍ମ ଯେତେବେଲେ ତିଆରି କରିଛନ୍, ହଁ। ଇ ଶରୀର ମଧ୍ୟରେ 13ଟା କଣା ଛାଣି ଦେଇଛନ୍। କାଣା? ଏ କଥା କୁହେନି ବେଲେ ମୋର କଥା ଦିଶି। ହଁ। କାଣା ହେଲା ଯେ କହ? ଓଏ ଗୋ, ଅଲପ କଟା ଗୋଟେ କି କାଟା ଗୋଟେ କଚକି ଗଲେ ଖୁନ୍ ବାହାରି ଯାଉଛେ। ହଁ। ଆରୁ ମାନର ଦେହରେ 13 13ଟା କଣା ଥିବା ବେଲେ। ଯାହା କହସ, ଇଟା ହଉଛେ ଦଣ୍ଡ। ଆଜ୍ଞା ଗୁଟେ ପହଲା ଆସିଥିଲେ, ସେ ଯେନ୍ ଏନ୍ତା କରି ନାଇଁ ଆସିଲେ କେଁ? ହଁ। ଦଣ୍ଡ ତ ଭଣ୍ଡ। ଭଣ୍ଡ। ଦଣ୍ଡ କେନ୍ତା କରି ଭଣ୍ଡ? ହଁ। ଦଣ୍ଡ କରି ଜାନଲେ ଦଣ୍ଡ, ହଁ। ନେଇ କରି ଜାନଲେ ଭଣ୍ଡ। ହଁ। ତମର ଗାଁ ଲୋକ ନେଇ ଶୁଣୁଥିବେ ବୋଲି କରି ସେଟା ଭଣ୍ଡ ହଉଥିଲା। ହଉଥିଲା। ଇହାଦେ ଶାନ୍ତି ଶୃଙ୍ଖଳା ରକ୍ଷା କରି ବସିଛ। ବୋଇଲେ ସବୁ ଶାସ୍ତ୍ର କଥା ହିଁ ଆଲୋଚନା ହେବା। ହେସି। ଗୀତ ଗାଇଲେ ପୁରାଣ ଭେଟାସନ୍ ଆର୍ ମାଛ ମାରି ଗଲେ ଉଢା ଦେଖାସନ୍। ଆମେ ଇଟା ମନ ଗଢା କଥା ନି କହି ଆସବା। ହଁ, ହଁ। ଯାହା ଆଗର ପୂର୍ବ ଋଷି ମୁନି ମାନେ ପୁରାଣରେ ପ୍ରମାଣ ସହିତ ଆମେ ବୁଝେଇ କରି କହବା। ହଏ ଗୋ। ତ 13ଟା କଣା କେନ୍ଟା ଜାଣିଛ ପିଲା? କେନ୍ଟା? ଆଜ୍ଞା। ତ ତମେ ଗନୁ ତାହା। ହଁ, ହଁ। ପୁରାଣ ସହିତ ପ୍ରମାଣ ଦେଇ ଦେଉଛେଁ। ହଁ, ହଁ। ଆମର ଦୁଇଟା ଆଖି। ଦୁଇ ହେଲା। ଜନ୍ମରୁ ଏଇଟା ହଉଛେ କଣା। ହଁ, ହଁ। ଦୁଇଟା ଆଖି, ଦୁଇ ହେଲା। ଦୁଇଟା ନାକ, ଚାର ହେଲା। ଦୁଇଟା କାନ, ଛଅ ହେଲା। ଦୁଇଟା ସ୍ତନ, ଆଠ ହେଲା ଗୋ। ଗୁହ୍ୟ ଦ୍ୱାର ଗୋଟେ, ମୂତ୍ର ଦ୍ୱାର। 10 ହେଲା। ଶରୀର ମଧ୍ୟରେ ଏଇ ଲୋମରେ ଗୋଟେ କଣା ରହସି। 11 ହେଲା। ଇହାଦେ ସିନା ଶୀତ ଋତୁ ଆସଲା। ହଁ। ବୋଇଲେ ଖରା ମାସ ଯେତେବେଲେ ପଲେଇ ଆସବା, ଆମେ ନାଚଲା ସମୟରେ ପାଞ୍ଚଟା ପଙ୍ଖା ପାଞ୍ଚ ଚାର ବେରା ଟିକେ ଲାଗିଥିସି। ଏନେ ଆମର ମ୍ୟୁଜିକ ବାଲେ ଗୁଟେ ଲଗାଇସନ୍। ବୋଇଲେ ଏତେ ହାବା ପବନ ଦେଇକରି ବି ଆମର ଶରୀରରେ ପାଣିଆ ଅଂଶଟା ବାହାରି ଆସେ। ହଁ, ହଁ। ପାଣିଆ ଅଂଶଟା କେନ ବାହାରସି? ଭିତରେ ଛୋଟ ଛୋଟ ପାଇପ ମାନେ ଏଇଟା। ହେଟା ଶିରା ପ୍ରଶିରା କହେସନ୍, ହେଟା ଖାଲି ରକ୍ତ ଆନା ଜାନା ହେବା ପାଇଁ। ହଏ ଗୋ। ବ୍ଲଡ ସାର୍କୁଲେସନ କରିବା ପାଇଁ। ହଁ। ଇ ଯେନ୍ ଝାଲିଆ ଅଂଶଟା ବାହାରସି, ହଏ। ସେଟା ଲୋମରେ ବୋଲେ ଆମର ଚର୍ମରେ ଗୋଟେ କଣା ରହିଥିସି। ଥିସି ଗୋ। ଏ କେତେଟା ହେଲା? 11ଟା ହେଲା। ଆମର ତୁଣ୍ଡ ଗୋଟେ। 12 ହେଲା। ଆଉ ଶରୀର ମଧ୍ୟରେ ଇ ତାଲୁକାରେ ଗୋଟେ କଣା ରହିସି। 13 ହେଲା। 13। ତାଲୁକାନେ କଣା ଥିବା। ହେଥିଲାଗି ଛୁଆ ଜନ୍ମ ହେଲା ବେଲେ ଦେଖବ, ହଁ। ଛୁଆ ମାନଙ୍କର ତାଲୁକାଟା ନାଇଁ ଜୁରି ଥାଏ, ଏଟା ଲବ୍ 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 କରୁଥିସି ତେଲ୍। ଏ ମା, ମୋରଟା ଛି ଦେ। କାଇଁ ହେବା ଯେ? ଲବ୍ ଲବ୍ ହଉଛେ କେନ୍ତା? ତମେ ତ ବୁଢ଼ା ହେଲ ନା ରେ ଗାଁର ଛୁଆନେ ତ। ଆଗୋ 90 ଦିନରେ ଗୋ ଗୁହ ଦ୍ୱାର ହେଲା। ଏ ଗେଲେଇ ଲୋ, ମୋର ନଣନ୍ଦେ ଲୋ, ହେଲେ ଶୁଣ ରେ ନବ ଛଇଲା। ହେଲେ ଶୁଣ ରେ ନବ ଛଇଲା। ବାବୁ ଗୋ। ମାଇ ଗୋ। ମଣିଷଙ୍କର ଜନ୍ମର ଅଧା ଶରୀର ନିର୍ମାଣ କଥା ତମକୁ ବୁଝେଇ କରି କହିଛେ। ହଁ, ହଁ। ଆଉ ଅଧା ଶରୀରର କଥା ତମକୁ ବୁଝେଇ କରି କହ। କହ, କହ। ହଁ, ହଁ। ଆଗୋ ଇ ହସ୍ତ ହେଲା ବିଶ୍ୱାସ ହେ ଦିନରେ। ଆଗୋ 205 ଦିନ ମୋର ହୋଇଲା ପାଦ। ଆଗୋ 210 ଦିନ ମୋର ହେଲା ଅଙ୍ଗୁଲି। ଆଗୋ 310 ଦିନକେ ହେଲା କେ ନଖ। 310 ଦିନକେ ଯଦି ଗଣି ନେବ, ହଁ। ବୋଇଲେ 10 ମାସ 10 ଦିନ ଗର୍ଭ ଭିତରେ ପଡ଼ି ଆସେ। ହଁ, ହଁ। କିନ୍ତୁ 7 ମାସରେ ବି ଛୁଆଟା ନିର୍ମାଣ ହେଇସାରେ। ହଁ, ହଁ। ହଁ, ହଁ। କିନ୍ତୁ 10 ମାସ 10 ଦିନ ଯଦି ଛୁଆକେ ଗର୍ଭ ଭିତରେ ହେଇଯିବା, ବୋଇଲେ ଛୁଆଟା ହୃଷ୍ଟ ପୃଷ୍ଟ ହେଇକରି ଜନ୍ମ। ହୃଷ୍ଟ ପୃଷ୍ଟ। ସବୁ ଶରୀର ମଜବୁତ, ହଁ। ଜନ୍ମ ହେଇନି ଯେ। ଆଗୋ ଅମୂଲ୍ୟ ରତ୍ନ ନିଧିରେ ହୋଇଛି ଛିତ। ଆଗୋ ଲେଖେ ଦୀନବନ୍ଧୁ ମୂର୍ଖ ପାମର। ଗେଲେଇ ଲୋ, ହେଲେ କୁଟେନ ମୁଣ୍ଡା ଗୁରୁର ଘର। ହୋଇକି ବାପ ଧନ କଲା କାହ୍ନୁ। ହୋଇକି ରାଧା ମାଇ ଗୋ। ଅମୂଲ୍ୟ ରତ୍ନ ନିଧିରେ ପ୍ରମାଣ ମଧ୍ୟ ଅଛି, ଇ ଶରୀରଟା କେନ୍ତା କରି ନିର୍ମାଣ ହେଇଥି। ହଁ, ହଁ। ଇଟା ଖାଲି କେତେ ଜନେ ପିଣ୍ଡ ସଞ୍ଚାର ସିନା କହିଲ ଗୋ ମାଇ। ହଁ, ହଁ। ହେଲେ ତୁମେ ସିନ୍ଦୁର ଜନ୍ମ ଟିକେ କହ, ରଜବତୀର କଥା କହବ। ରଜବତୀକେ ଛାଡ଼। ଏବେ ଜନ୍ମ କଥା ତୁମେ କହିଲ ମାଇ ଗୋ, ସିନ୍ଦୁର ଜନ୍ମ ଏବେ ଦେବ ବୁଝାଇ। ହଁ। କେଉଁ ପରି ସିନ୍ଦୁର ଜନ୍ମ ହେଲା? ଏ ସିନ୍ଦୁର ଲାଲ କେଜେନି ହେଲା, କଲିଆ କେଜେନି ହେଲା, ସାବ ହେଲା ରାଧା ମାଇ, ଏ କଥା ଦେବ ବୁଝ। ମୁଇଁ ରିସ୍ମି ହେଲେ କେନ୍ତା କରତି? ଆହା ମୋର କଲା ବଦନ। ଆହା ମୋର କଲା ବଦନ। ମୋର ମଥାର ସିନ୍ଦୁର କହୁଛେ ଶୁଣ ଗୋ କଲା କାହ୍ନୁ କଲା ବଦନ। ମୋର ମଥାର ସିନ୍ଦୁର କହୁଛେ ଶୁଣ ଗୋ କଲା କାହ୍ନୁ କଲା ବଦନ। ବାବୁ ଗୋ। ମାଇ ଗୋ। ତ ସିନ୍ଦୁରଟା କେନ୍ତା କରି ଜନ୍ମ ହେଇଥିଲା, ସେ କଥା ତମକୁ ବୁଝେଇ କରି କହମା ତ। ଶୁନୁଛୁ ମୁଇଁ, ଶୁନୁଛୁ ମୁଇଁ, ଶୁନୁଛୁ ମୁଇଁ। ଜଲଦି ଶୁନୁଛୁ। ହଁ। ତମେ ମହିଳା ମାନେ? ହଁ। ମହିଳା? ମହିଳା ମା ମାନେ? ମହିଳା ମା। ମହିଳା। ମହିଳା ବୋଲତେ। ନହିତ ବଗର୍ତ୍ତି। ଆଡ଼ ନହେଲା ଜିଭ ଦେଖି ଦେସି ଛାଡ଼। ନହିତ ବଗର୍ତ୍ତି କଳାର ସମ୍ମାନ ରଖି ରାଧାକୃଷ୍ଣ କଳାରେ 40 ଗୋଟି ବରମୁଦ୍ରା ପ୍ରଦାନ କରିଛନ୍। ବୋଲ ବାଳକ ଅଙ୍ଗର 64 ବ୍ୟାଧିର ପାପ ଖଣ୍ଡନ ହଉ ବୋଲନ୍ ଦେଖବାର। ହରି ବୋଲ। ଗଣେଶ ସରସ୍ୱତୀ ବିଦ୍ୟା ଭଣ୍ଡାରେ ପରିପୂର୍ଣ୍ଣ କରି ବଡ଼ ହେଲେ କୌଣସି ଚାକିରି କରନ୍ତୁ ବୋଲନ୍ ଦେଖବାର। ହରି ବୋଲ। ହରି ବୋଲ। ହଁ, କେ ସିନ୍ଦୁର। ଏ ସିନ୍ଦୁରକେ ତମେ ମା ମାନେ କେତେ ଜାଗାନେ ଲଗାବାର କଥା? ହଁ। କେନ୍ତି ଲଗାବାର କଥା? ହଁ, ହଁ। କେନ୍ତା କରି ଲଗାବାର କଥା? ହଇ ଗୋ। ନାଇଁ, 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 ତମେ ଏତେ କଥା ପଚାର, ତମକୁ ମାଇଜି ଜନ୍ମ କରିଥିଲା କି? ଏ ମା, କରୁଥିଲା ନା, ମୁଇଁ ନାଇଁ ବୋଲଦେନି। କରିଥିଲା ନା ନାଇଁ। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣତ। ଅଲେଖ ପୁରାଣ ତି ପ୍ରମାଣ ରହେଲା। ହଁ, ହଁ। ଆଜ୍ଞାମାନେ ବି ଆସିଛନ୍, ଅଲେଖ ଧର୍ମ ନେଇଥିବେ। ହଁ, ହଁ। ବୋଇଲେ ସର୍ବପ୍ରଥମେ ଧରା ପୃଷ୍ଠରେ ଆଦି ମାତା ଜନ୍ମ ହେଲେ। ଆଦି ମାତା ଜନ୍ମ ଏବଂ ଅନାଦି। ଆଦି ଏବଂ ଅନାଦି। ହଁ, ହଁ। ତ ଆଦି ମାତା ଯେତେବେଳେ ଜନ୍ମ ହେଲେ, ଆଦି ମାତା ରଜବତୀ ହେଇଥିଲେ। ହଁ, ହଁ। ତାଙ୍କର ରଜରୁ ଯେତେବେଳେ ବସୁଧାରେ ପଡ଼ିକରି ଶୁଖି ଯାଇଥିଲା, ଶୁଖିଗଲା। ସେ ଆଦି ମାତାଙ୍କ ରଜରୁ ହିଁ ସିନ୍ଦୁରଟା ଜନ୍ମ ହେଇଥିଲା। ସିନ୍ଦୁର ଜନ୍ମ ହେଲା। ଲାଲ କେନ୍ତା ହେଲା? ଆଦି ମାତାଙ୍କର ରଜ ଯେନ୍ତା ଲାଲ ବର୍ଣ୍ଣ, ହଁ, ହଁ। ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ ହେଇଥିଲା। ଲାଲ ବର୍ଣ୍ଣ। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣ ତ। ବ୍ରାହ୍ମଣ ଦେଲେ ଗୋ ମୋର୍ ବାହା ସୂତା, ବ୍ରାହ୍ମଣ ଦେଲେ ମା ମୋର୍ ବାହା ସୂତା। ଇ ସବୁ ଅଳଙ୍କାର ତୁମେ ଜାଣ ଗୋ ମୋର କର ବଦନ। ଏ ତୁମେ ଫେରି ଯା ତୁମ ସଦନ ଗୋ, ମୋର ମନ। ବାବୁ ଗୋ। ମାଇ ଗୋ। ସିନ୍ଦୁରଟା ସିନା ଆଦି ମାତାଙ୍କର ରଜରେ ଜନ୍ମ ହେଲା। ହଁ, ହଁ। କିନ୍ତୁ ଆଜିକାଲି ମା ମାନେ, ମୁଁ ଯାହା ମୋର ଦୁଇ ନୟନ ଦେଖିଛେ ତାହା ସତ୍ୟ କଥା କହେ। ସିଏ ମୋର ଶନି ମା ଚକୋବା। ଦେବରାଜ। ପ୍ୟାର କରୁଛେ ବାରମ୍ବାର। ଦେବରାଜ ବାଗ। ସମସ୍ତଙ୍କର କଳାରେ। କେତୋଟି ଭଳମଣ୍ଡ ପ୍ରଦାନ କରିଛନ୍? ମା ରଣଘଣ୍ଟା ଦକ୍ଷିଣକାଳୀ ଦଣ୍ଡବତୀ ଛତ୍ର ଢାଙ୍କି ରଖିଥାନ୍ତି ବୋଲନ୍ତି ବାର। ହରି ବୋଲ। ବୋଲ ତାଙ୍କ ସର୍ବ ପ୍ରାଣୀଙ୍କର ମଙ୍ଗଳ ହଉ ବୋଲନ୍ତି। ହରି ହରି ବୋଲ। ତ ମା, ମାଇ ଗୋ। ଓ ପିଲା। ପ୍ରକୃତରେ ମା ମାଉସୀ ମାନେ କେନ୍ ସମିଆକେ ଧାରଣ କରବାର କଥା, କେତେଟା ଜାଗାରେ ଲଗାବାର କଥା, କାଏଁ ଲଗାବାର କଥା? ଆଜିର ଡେଟ୍‌ରେ ଯେନ୍ ଘଟଣା ମୁଇଁ ଦେଖିଛେଁ। ଘଟଣା ଦେଖିଛ? ହଁ ପିଲା। ଓହୋ। ବୋଇଲେ କେନ୍ ମା ମାନେ ଅଛନ୍ ଯେ ମାଚିସ୍ ଖାଡ଼ିରେ ସିନ୍ଦୁରକେ ଲଗେଇ ଦଉଛନ୍। ଲଗାଉଛନ୍ କି ନି? ଇ ମାଚିସ୍ ଖାଡ଼ିରେ ଲଗାସନ୍? ହଁ। କେନ୍ କେନ୍? ଅଧା ମା ମାନେ ଅଛନ୍ ଯେ ବାଢ଼ୁନ୍ ଖୁଟିରେ ସିନ୍ଦୁରକେ ଲଗାଉଛନ୍। ବାଢ଼ୁନ୍ ଖୁଟିରେ ବି ଲଗାସନ୍? ଆଉ କେନ୍ ମା ମାନେ ଅଛନ୍ ଯେ ଖିଲା ଗୁଟେ ଗୁଟେ ରଖିକରି ସିନ୍ଦୁରକେ ଧାରଣ କରସନ୍। ପ୍ରକୃତେ ସିନ୍ଦୁର ସେନ୍ତା ଧାରଣ କରବାର କଥା ନୁହେଁ ସେ। ହଁ, ହଁ, ହଁ। କିଶନ କୃଷ୍ଣକେ ଅଡୁଆ ହେଲା। ଆଜ୍ଞା ଲଦି ଦେଲେ କେଡ଼େ କେଡ଼େ। କାଁ ନା ଜାନି କହିଲେ? ଧନମଲ ବାଗ, କଳାର ସମାର ରଖି ମୟୂର ଚନ୍ଦ୍ରିକାର ଜନ୍ମ ପତ୍ରେଛନ୍, କାଁଥି ଲାଗି ଖୁଚି ହେଇଥିଲେ? ଆମର କୃଷ୍ଣ ଯେ ପିଲା ବକ୍ ବକୁଥିଲା, ଇଛନ୍ ଲଦି ଦେଲେ ଆମର ବାଘ ଆଜ୍ଞା ଯେ ଝାଡ଼ା ଛୁଟି କଲା ଗୋ। ତ ଏ ପିଲା। ହଁ, ହଁ। ଶାସ୍ତ୍ରରେ କବି ପ୍ରମାଣ ଦେଲେ। ପ୍ରମାଣ କହିଲେ। ଆମର ଏଇ ପାଞ୍ଚଟା ଆଙ୍ଗୁଠି ସମସ୍ତଙ୍କର ହସ୍ତରେ ଅଛି। 10ଟା ଆଙ୍ଗୁଠି ଅଛି ସମସ୍ତଙ୍କର ହସ୍ତରେ। ଗୋଟେ ହସ୍ତରେ ପାଞ୍ଚଟା। ହଁ, ଗୋଟେ ହସ୍ତରେ ପାଞ୍ଚଟା। ତ ଇ ପାଞ୍ଚଟା ଆଙ୍ଗୁଠି ହଉଛି ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ ନକୁଳ। ଇ କନିଷ୍ଠ ଆଙ୍ଗୁଠା? କେନ୍ତା ନଲକୁଆ? ନଲକୁଆ ନୁହେଁ, ନକୁଳ। ଇ କନିଷ୍ଠ ଆଙ୍ଗୁରେ ସିନ୍ଦୁରକେ ଧାରଣ କରବାର କଥା। ଚାହା ଧରିଛେ ବୋଲି ଦେଖତି। ହଁ, ତ ଆଜିକାଲି କାଣା ହଉଛି, ମା ମାନେ ଯେତେବେଲେ ସ୍ନାନ କରି ଯାଏସନ୍, ବୋଇଲେ ଗାଧି ପାଧି କରି ଘରକେ ଫିରସନ୍, ଆଉ ହଡ଼ବଡ଼ିରେ ସିନ୍ଦୁରକେ ଧାରଣ କରସନ୍। ତ ଆମର କେଶ ବୋଲନ୍ତି ବାଲ। ଆମର ବାଲଟା ଯଦି ଓଦା ଥିଲା ସମୟରେ ସିନ୍ଦୁର ଧାରଣ କଲେ, ସେଟା ଗୋଟେ ଅଶୁଭ ଲକ୍ଷଣ। ମା ମାନେ ଧ୍ୟାନ ଦେଇକରି ଶୁଣ, କଚା ଥିଲା ବାଲ, ଯେତେବେଲେ କଚା ଥିବା ବାଲ, ତି ନାଇଁ ଲଗାବାର କଥା ସିନ୍ଦୁର। ବାଲ ଶୁଖି ଶୁଖା ସାରିଲା ପରେ ଧାରଣ କରବାର କଥା। ତାପରେ 2 ନମ୍ବର, ସିନ୍ଦୁର ନୁହେଁ ଖେଲ ଘର। ସିନ୍ଦୁର ନୁହେଁ ଖେଲ ଘର। କାହାଠାରୁ ସିନ୍ଦୁରକେ ଉଧାର ଆଣବାର କଥା ବି ନୁହେଁ। ହଁ, ହଁ। ନିଜର ସ୍ୱାମୀର ଅଧିକାର ଅଛି ସିନ୍ଦୁର ଉପରେ। ହଁ, ହଁ। ତ 3 ନମ୍ବରରେ ଆମେ ଯେତେବେଲେ ଆଇନା ଦେଖିକରି ସିନ୍ଦୁରକେ ଧାରଣ କରସୁଁ, ବୋଇଲେ ପଛ୍ ଆଡ଼େ ଯଦି ଏନ୍ତା ପୁରୁଷ ପିଲାଟେ ଯଦି ଠିଆ ଉଠିଥିବେ, ବୋଇଲେ ସିନ୍ଦୁରକେ ଧାରଣ କରବାଟା ସେଟା ଗୋଟେ ଅଶୁଭ ଲକ୍ଷଣ। ହଁ, ହଁ। ଗୋଟେ କଥା ଶୁନ। ଆମ ଘରେ ପଲସ୍ତର ନାଇଁ କରବାର ନା ଯେ ଏନ୍ତି ଖାଲି ହିରୋ ହିରୋଇନ ଫଟୋ ଚପକେ ଦିଛେ ଟାଇଲ୍ସ ଲଗାଲା ବାଗି। ଯେ ହେଟା ହିରୋ ଫଟୋ ଯଦି ପଚବାର ଦିଶଲା ବେଲେ? ହେ ଫଟୋର କଥା ମୁଇଁ କହୁଛେଁ ନି। ହଏ। ଯଦି ପୁରୁଷ ପିଲାଟେ ପଚାରି ଥିଲେ, ସେନ୍ତା ସମୟରେ ସିନ୍ଦୁରକେ ଧାରଣ ନାଇଁ କରାଯାଏ। ଆଉ 4 ନମ୍ବରରେ ଆଉ ଗୁଟେ ନିୟମ ଅଛି ନାନୀ। କାଏଁ ନିୟମ? ବୋଇଲେ ଆଜିକାଲି କଲି ଯୁଗର ଫ୍ୟାସନ ଜମାନା। ହଁ, ହଁ। ମୁଇଁ ଯେନ୍ତା ସିନ୍ଦୁର ଧାରଣ କରିଛେଁ, ମୁଇଁ ତ ଇହାଦେ ସକାଲ ପାଇଲେ ପୁରୁଷ ପିଲା ହେଇଯିମି। ଗାଁ ଲୋକ ମତେ ଜାଣି ନାଇଁ ପାରନ୍ ଯେ ପିଲା ରାଧା ବାହାରିଥିଲା କା ବୋଲିକରି। ଖାଲି ମକେ ଖାଲି ରାଧା ବୋଲସନ୍। ତ ସକାଲ ପାଇଲେ ଯେନ୍ତା ଚେହେରା ପୁରୁଷ ପିଲା ହେଇଯିମି। ତ ମା ମାନେ ଏଇ କଥା ଧ୍ୟାନ ଦେବାର କଥା। ହଁ। ଆଜିକାଲି ଇନା ଯେନ୍ ଭି କଟିଂ ନାଇଁ କାଟି ହଉଛନ୍, ହଁ, ହଁ। ମୁଇଁ ଯେନ୍ତା ବନେଇ ହେଇଛେଁ, ହଁ। ତ ଇନେ ସେଟା ବି ଉଚିତ ହେ, କିନ୍ତୁ ମା ମାନେ ନିଜର ସ୍ୱାମୀର ପାଇଁ ଯେତେ ଲମ୍ବା ପର୍ଯ୍ୟନ୍ତ ମାଙ୍ଗରେ ସିନ୍ଦୁର ଧାରଣ କରବେ, ସେତେ ସ୍ୱାମୀର ମଙ୍ଗଳମୟ ହେସି। ଇନେ ଟିକେ ଦେଇ ଦଉଛନ୍, ସେଟା ଗୁଟେ। ର, ପିକଅପ୍ ଜୁଆର ଗୋଟେ କଥା ପଚରାମି, ଛନେ ଚାହା ପିଉଥା। ମୁଇଁ ବେଲେ दूध का दूध, पानी का पानी କରବାଟା, ହେଥିର୍ ଲାଗି ମୋର୍ କଥା ଦିଶସି। ଏକବାର ଦେଖିକରି ଚଲା ଗୋ ବାବୁ। ପଏଲେ ଇ ଆମର ବାବୁ ଲୋକକେ ଆର୍ ଚୋର କରବା ବୁଦ୍ଧି ଶିଖେଇ ଦଉଛେ। କାଣା ଅଛି? ଓଏ ଗୋ, 60 ଟଙ୍କା ହେଲା ନା ସିନ୍ଦୁର ଡବା। ହଁ, ଯାତ୍ରା ଦେଖ, ଚାଲ। ଏତେ ନୁ ଏତେ ଲଗେଇ ଦେବେ ତ 3 ଦିନେ ଗୋଟେ ଡବା ଖଲାସ ବେଲେ ଆମେ ମୋର ପରିବାରକେ ସେ ଚଲାସି କି ସିନ୍ଦୁର ସେ? ନାଇଁ ଗୋ, ଏ ପିଲା, ଇ ତମର 50 ଟଙ୍କା ବଡ଼ ହେଲା କି ତମର ସ୍ତ୍ରୀ ତମର ମଙ୍ଗଳ ଚାହାବେ ଯେ ମଙ୍ଗଳଟା ବଡ଼ ହେଲା, ମତେ କହ ତ। ନାଇଁ, ନଙ୍ଗଲ ବଡ଼ ହେବା। ମଙ୍ଗଳ। ନାଇଁ, ମଙ୍ଗଳ ବଡ଼ ହେବା। ତ ଯେତେ ଲମ୍ବା କଲେ ହେତେ ବର୍ଷ ଜିଇବେ ମାନେ। ହଁ, ସ୍ୱାମୀର ମଙ୍ଗଳ ହେସି। ତ ପାଞ୍ଚଟା ଜାଗାରେ ସିନ୍ଦୁରକେ ଧାରଣ କରାଯାଏ। କେନ୍ କେନ୍ ଜାଗା? ଜିଇବାର କଥା ନାଇଁ, ମଙ୍ଗଳମୟ ହେସି ସ୍ୱାମୀଙ୍କର। ଏନ ଗଲେ ମୋର୍ କନିଆ ଯେନ୍ ବିଡ଼ି ନେ ନି ଦେଉଥିଲା। ବିଡ଼ି ନେ ଦଉଥିଲେ? ତ ଗୋଲ ହେବା ବୋଲି ବିଡ଼ି ନେ ଦି ହଉଥିଲା ନା। ଏଇ ଆଙ୍ଗୁଠିରେ ଦେବେ, ଆମେ ତ କହିଦେବ। କହିଦେବେ, ବିଡ଼ି ମାଚିସ୍ କଞ୍ଜୁ ସବୁ ଛାଡ଼ ବଲମି। ହଁ। ଏଡ଼େ ବଡ଼ ଡବା ଗୋଟେ ନେମି। ଆର୍ ସିଧା କହେମି ମୋର୍ କନିଆକେ ଗାଧି ପାଧି ହେବୁ, ବାସି ବୁସା ଝାଡ଼ବୁ, ପେଟ୍ ପୁରମି। ଆର୍ ସିଧା ଇ ଲଗନୁ ଲଗାବୁ ଯେ ଏମିତି ଛିଗଲେଇ ଦେବୁ। ଯେନ୍ତା ମୁଇଁ ଅମର ବ। ସିନ୍ଦୁରକେ ହେନ୍ତା, ସିନ୍ଦୁର ଅପମାନ ଜିନିଷ ନୁହେଁ ସେ। ସିନ୍ଦୁର ହଉଛି ମୂଲ୍ୟ। ଆମେ ବଜାରକେ ଯିମା ବେଲେ ଏନ୍ତା ଚୁଡ଼ି ଘିନମା, ଏଛେନ୍ ଖଡ଼ିଆର ମହୋତ୍ସବ ହେବା ବେଲେ ସେ ଚୁଡ଼ି ବାଲା ତମର ହାତକେ ଧରି କରି ଚୁଡ଼ି ପିନ୍ଧେଇ ଦେବା। କେବେ ବି ଚୁଡ଼ି ଘିନଲା ସମୟରେ କୌଣସି ପୁରୁଷ ପିଲା ହାତକେ ଧରି କରି ଚୁଡ଼ି ପିନ୍ଧେଇ ଦେବାଟା ସେଟା ବି ଉଚିତ ନୁହେଁ ସେ। ଉଚିତ ନୁହେଁ ସେ। ତମର ସ୍ୱାମୀର ଅଧିକାର କେବଳ ଅଛି ସ୍ତ୍ରୀଙ୍କର ଉପରେ ହାତ ଧରବାର। ହଏ ଗୋ, ଆଜକାଲ ହେନ୍ତି ନାଇଁ ଚଲମା ନା, ୟା ବୁଢ଼ା ସୁନା ଚୁଡ଼ି ବାଲା ଲୋକ ନାଇଁ ପିନ୍ଧ, ତମେ ଟୁକିଲ ଲୋକ, ମୁଇଁ ଦୁଇ ନୟନେ ଦେଖିଛେ। ଲିପଷ୍ଟିକ ମାରି ଦେଇଥିବା, ଫୋନ କେନ୍ତି ଦେଖି ଦେଇଥିବା, ଆରୁ ବଜାର ଯାବ। ଷ୍ଟାଇଲ ମାରି ମାରି ଦେଇଥିବା। ଆରୁ ଆଚ୍ଛା, ଯେନ୍ ଲଗେ ଜୁଆନ ପିଲା ଯଦି ଚୁଡ଼ି ବାଲା ଅଛେ, ୟା ଗୋ ଚୁଡ଼ି ବାଲା, ଚୁଡ଼ି କେତେ ବୋଇଲେ, ମୁଇଁ ଚୁଡ଼ି ବାଲା, ତୁଇ ଚୁଡ଼ି ପିନ୍ଧବା, ବସ୍। କହ। ମୁଇଁ ଚୁଡ଼ି ବାଲା। ବସ୍। ଆଗେ ଲଡ଼ ଜାନି ହାତକେ ଚିପବା ତାର ସ୍ୱାଦ କରି। ତ ଇଟା ହଉଛେ ସିନ୍ଦୁର ଜନ୍ମର ଧାରଣ କଥା। ହଁ ଗୋ ମାଇ, କେତେ ଜାଗାରେ ଲଗାବାର କଥା? ପାଞ୍ଚଟା ଜାଗାଥି ସିନ୍ଦୁର ଧାରଣ ସେ ପାଞ୍ଚଟା ଜାଗାର ନାଁ କେନ୍ କେନ୍ଟା, କେନ୍ କେନ୍ଟା? ସର୍ବପ୍ରଥମେ ପତି, ପତି, ତାପରେ ସତୀ, ସତୀ, ଭକ୍ତି, ଭକ୍ତି, ଦୀକ୍ଷାତି, ଦୀକ୍ଷାତି, ଆଉ ଶଙ୍ଖାବତୀ। ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗାଥି ପାଞ୍ଚଟା ଜାଗାରେ ମା ମାନେ ଲଗାବାର କଥା। ତ ଏଇ ପିଲା, ହଁ, ହଁ। ଆଜ୍ଞା ଯେନ୍ ପ୍ରଶ୍ନ କରିଛନ୍, ତାର ଉତ୍ତର ତମେ ଦିଅ। ତମରଟା ଗୋଟେ ଅଛି ତାହେଲେ ରଜବତୀ କଥା। ସେ କଥା ଛାଡ଼। ମୁଇଁ ଖାଲି କହୁଥିମି ନ। ତ ଠିକ ଅଛି, ବାପା ମତେ ମୟୂର ଚନ୍ଦ୍ରିକା କୃଷ୍ଣ ହେଇକରି କେନ୍ତା ରାଜା ଘରର ପିଲା ହେଇକରି, ହଁ। ମୋତି ମାଣିକ ହୀରା ମୋତି ସବୁ କିଛି ଯେ ପିନ୍ଧି ପାରିଲା। ତ ଇଥିର ଗୋଟେ ଜନ ଗୋ, ଇଥିର ଗୋଟେ କଥା ଅଛି। କଥା ଅଛି। ଜଳକୁ ଜଳ ପ୍ରତିଷ୍ଠା, ମଳକୁ ମଳ ପ୍ରତିଷ୍ଠା। ଶ୍ରୀ କୃଷ୍ଣଙ୍କର ଶିରେ ଲାଗିଛେ ଦେଖ ଚେରେ ଗୋଟକର ପଛାଡ଼ର ବାଲ ଦୁଇଟା। ହଁ ତ। ମାନେ ମୟୂର ଚନ୍ଦ୍ରିକା। କୃଷ୍ଣ ତ ରଜା ଘରେ ଜନ୍ମ ହେଇଥିଲେ, ସେମାନେ ଚାହିଁଥିଲେ। ତାହେଲେ ମୟୂର ଜନ୍ମ ଶୁଣବ ଗୋ ମାଇ, ମୟୂର ଟିକର ଜନ୍ମ ଶୁଣବ। ଆଗୋ ଶ୍ରୀକୃଷ୍ଣ ବନ୍ତି ଶୁଣ ଗୋ ମାଇ, ଚକୁଆ ମୂରତି ମୁଁ ନନ୍ଦ କହ୍ନାଇ। ଆହା। ବାଛି କରି ଚିହ୍ନ ତୁଇ। ଆହା। ଆଗୋ କେ କି ପୁଛ ବୋଲି ଗୋ ମାଇ ସମସ୍ତେ କହନ୍ତି। ଆହା। ଆଗୋ କେ କି ପୁଛ ବୋଲି ଗୋ ମାଇ ସମସ୍ତେ କହନ୍ତି। କହନ୍ତି। ମୁଁ ତୋତେ ଦେବି ବୁଝାଇ ରାଧା ମାଇ, ଶୁଣିବେ ପଣ୍ଡିତ ଭାଇ। ଆମର ଭାଗ୍ୟଶ୍ରୀ ବାଗ ସମ୍ମାନ ସହିତ ସମସ୍ତଙ୍କୁ 80 ଟଙ୍କା ପ୍ରଦାନ କରିଛନ୍। ସେଇ ମା ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କୁ ମଙ୍ଗଳମୟ କରନ୍ତୁ, ବୋଲ ଆନନ୍ଦେ ସାଗର ଏକବାର। ହରି ବୋଲ। ଏଇ ଗ୍ରାମର ମଧ୍ୟ ମଙ୍ଗଳ ହୋ ଏକବାର। ହରି ବୋଲ। ତ କାଣା ହେଇଥିଲା ପିଲା? ଆଗୋ ମୟୂର ମୟୂରୀ ବୋଲି ଯାହାକୁ ନି ଚିନ୍ତରେ ଦେଖ ଜ୍ଞାନ ତତ୍ତ୍ୱକୁ। ମୟୂର ଅଟନ୍ତି ନିରାକାର ମୂର୍ତ୍ତି, ମୟୂର ଅଟନ୍ତି ନିରାକାର ଜ୍ୟୋତି। ସତ୍ୟ ଯୁଗେ ବ୍ରହ୍ମା ମନରେ ଭାବି ଲକ୍ଷ୍ମୀଙ୍କୁ କହିଲେ ପାଶକୁ ଡାକି। ଆହା। ସେ ସତ୍ୟ ଯୁଗରେ ଯେତେବେଳେ ସମୁଦ୍ର ମନ୍ଥନ କରିଥିଲେ ଦେବ ଆଉ ଦାନବ, ସମୁଦ୍ର ମନ୍ଥନ ବେଲକେ ବାହାରିଥିଲେ ଲକ୍ଷ୍ମୀ। ତ ଲକ୍ଷ୍ମୀଙ୍କୁ ବିଷ୍ଣୁଙ୍କର ସହିତ ଯେତେବେଳେ ବିବାହ କରିଦେଇଥିଲେ ସଖା, ଲକ୍ଷ୍ମୀ କାଁ ବୋଇଲେ, ହେ ପରମ ପିତା ବ୍ରହ୍ମା, ବ୍ରହ୍ମା। ଏଇ ସତ୍ୟ ଯୁଗ ସିନା ମତେ ନାରାୟଣଙ୍କର ସହିତ ବିବାହ କରୁଛୁ, ହେଲେ ତ୍ରେତୟା ଯୁଗରେ ଯେ ଶିବ ଧନୁ ଭାଙ୍ଗବା ସେଇ ହେବେ ରାମଚନ୍ଦ୍ର, ସୀତାଙ୍କର ସ୍ୱୟଂବର ହେବା। ହେଲେ ଦ୍ୱାପର ଯୁଗରେ ରାଧା କୃଷ୍ଣଙ୍କର ସ୍ୱୟଂବର ନାହିଁ ବୋଇଲେ। ଲକ୍ଷ୍ମୀ ଯେ ବୋଲନ୍ତି ବ୍ରହ୍ମା ମୁଖ ଚାହିଁ, କିପରି ଦ୍ୱାପରେ କୃଷ୍ଣଙ୍କୁ ଚିହ୍ନିବି ମୁହିଁ? ମୁହିଁ। ଲକ୍ଷ୍ମୀ ଆଉ ବିଷ୍ଣୁଙ୍କର ବିବାହ ହେବା ସମୟରେ ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ରହ୍ମାକେ ଲକ୍ଷ୍ମୀ ପଚରାଲେ, ପଚରାଲେ। କି ଦ୍ୱାପର ଯୁଗରେ ମୁଇଁ କୃଷ୍ଣକେ କେନ୍ତା କରି ଚିହ୍ନିବି ବୋଇଲେ। ଚିହ୍ନିବି ବୋଇଲେ। ତ ବ୍ରହ୍ମା ତ ବ୍ରହ୍ମା କାଁ ବୋଇଲେ? ବ୍ରହ୍ମା ଯେ ବୋଇଲେ କହୁଛି ତତେ, କହୁଛି ତତେ। ତୋ ଅଙ୍ଗ ଧଳା ବର୍ଣ୍ଣ ଦିଅ ତୁରିତେ। ହଁ, ହଁ। ଲକ୍ଷ୍ମୀଙ୍କର ଧଳା ବର୍ଣ୍ଣ ଆଉ ବିଷ୍ଣୁଙ୍କର ଶ୍ୟାମଳା ବର୍ଣ୍ଣ ଆଣିକରି ହିରି କାଣା କଲେ ଜାଣିଛ? କାଣା କଲେ? ଇ କଲା ଧଳା ବର୍ଣ୍ଣ ଏ ଦୁହେଁ ଜାଣ ଗୋ ମୟୂର ଚନ୍ଦ୍ରିକା କଲେ ନିର୍ମାଣ। କଲେ ନିର୍ମାଣ। ଇ ଗୋଲକ ଯିବାର ବେଲେ, ହଁ, ହଁ। ଇ ତୁମେ ଖଞ୍ଜି ଦେଲ ଶିରେ ପ୍ରାଣ ଧନ, ତୁମେ ଖଞ୍ଜି ଦେଲ ଶିରେ। ବୋଲ ଶ୍ରଦ୍ଧା ଝିଅର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ହରି ହରି ବୋଲ। କାଁ ବୋଇଲେ ବାପା? ହଁ, ହଁ। ମୟୂର ଚନ୍ଦ୍ରିକା। ଲକ୍ଷ୍ମୀ ବ୍ରହ୍ମାକେ ପଚରିଥିଲେ କି ଦ୍ୱାପର ଯୁଗରେ ରାଧା ଆଉ କୃଷ୍ଣଙ୍କର ସ୍ୱୟଂବର ନି ନା, କେନ୍ତା କରି ମୁଇଁ କୃଷ୍ଣକେ ଚିହ୍ନିମି ବୋଲିଥିଲେ। ତ ସେଥିର୍ ଲାଗି ସେହି ଲକ୍ଷ୍ମୀଙ୍କର ଧଳା ବର୍ଣ୍ଣ, ବିଷ୍ଣୁଙ୍କର କଳା ବର୍ଣ୍ଣ ଆଣିଲେ, କଳା ଧଳା ବର୍ଣ୍ଣରେ ମୟୂର ଚନ୍ଦ୍ରିକା ନିର୍ମାଣ କଲେ ବେଦପତି ବ୍ରହ୍ମା। ହଁ, ହଁ। ଆର୍ ତାପରେ କାଣା ହେଲା? ଲକ୍ଷ୍ମୀଙ୍କୁ ତୁମେ ଖଞ୍ଜି ଦେଇଥିଲ ଗୋ ମାଇ ସେଇ ବୈକୁଣ୍ଠ ଭୁବନ ଯିବାର। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା କେନ୍ ପୁରାଣରେ ଅଛେ? କେନ୍ ପୁରାଣର କଥା? ଆଗୋ ଯଦି ତୁମ ମନେ ପରତେ ନାହିଁ, ଆହା। ଗୋପାଳ ଓଗାଳ ଦେଖିବ ଯାଇ। ଇ ଗୀତ ଜୟଦେବ କହି ରାଧା ମାଇ। ଆହା। କେ ପୁଛ ଜନ୍ମ ଏହି। ବୋଇଲେ ବିଷ୍ଣୁଙ୍କର କଳା ବର୍ଣ୍ଣ ଏବଂ ଲକ୍ଷ୍ମୀଙ୍କର ଧଳା ବର୍ଣ୍ଣ ନେଇକରି ବେଦପତି ବ୍ରହ୍ମା ପ୍ରଜାପତି କାଣା କଲେ? କାଣା କଲେ? ମୟୂର ଚନ୍ଦ୍ରିକା ନିର୍ମାଣ କରିଥିଲା ଆଉ ସେଇ ଗୋଲକପୁରକେ ଯେତେବେଳେ ଯିବାର ଥିଲା ଗୋ ମାଇ, ଯୁଗ ଯୁଗ ସେଟାକେ ଧାରଣ ତୁମେ ସେଟା ମତେ ଶିରେ ଖଞ୍ଜି ଦେଇଥିଲ, ସେଟା ଦ୍ୱାପର ଯୁଗରେ ସେଇ ଚନ୍ଦ୍ରିକା ଥିଲା ଗୋ ମାଇ। ଆଚ୍ଛା, ମୁଇଁ କୃଷ୍ଣକେ ସେଥିପାଇଁ ଚିହ୍ନି ପାଇଥିଲି। ହଁ, ହଁ। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଗାଲା ଖଞ୍ଜି ସହିତେ ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେନି ଭୁଜ ତୁଲି ନାରାୟଣ ନାରାୟଣ ଯାଇ ପଲଙ୍କ ପରେ ବସିଲେ ନାରାୟଣ। ରଙ୍ଗ। ପ୍ରେମ ସେ। ମଞ୍ଚସ୍ଥ ନାଟକରେ ଆମର ଜୟକୃଷ୍ଣ କୃଷ୍ଣ ବାଘ ଆଜ୍ଞା 20 ଗୋଟି ଭାରତୀୟ ମୁଦ୍ରା ଦେଇଛନ୍। ତାଙ୍କ ଅଙ୍ଗର ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦ ସାଗର ଏକ ବାର। ହରି ହରି ବୋଲ। ତ ଘର ପ୍ରତିଷ୍ଠା ଉପଲକ୍ଷେ ପ୍ରଭାତର ଗୋଟେ ଭଜନ ଗାମା ସଖା। କିପରି ଭାବରେ? କିପରି ଭାବରେ? ଇହାଦେ ପୁରା ମୌନ ହେଇ ସାରିଲାନ। କେନ୍ ମେଘନାଥ ଜୁଆଡ଼ 10 ଟଙ୍କା ପ୍ରଦାନ କରିଛନ୍ତି, ସେଇ ରାଧାକୃଷ୍ଣ ତାଙ୍କର ଆଶୀର୍ବାଦ କରନ୍ତୁ। ବୋଲ ଆନନ୍ଦେ ଏକ ବାର। ହରି ବୋଲ। ରଙ୍ଗ। ଆମର ଗୁଡୁ ଭାଇ ଟିକେ ଆସ ଦୟା କରି। ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ପ୍ରୀତିର ରଙ୍ଗ କଲା ତନକେ ଚକା ଡୋଲା, ହେଲା ରେ ବୋଳା। ଦୁହେଁ ଜଗନ୍ନାଥ ଗୀତ ଗୋବିନ୍ଦ ନାଥ ପ୍ରୀତି ପାଗଳା। ହସି ଦେଲେ ବଂଶୀ ବାଜିଲା। ହସି ଦେଲେ ବଂଶୀ ବାଜିଲା। ରାଧା ରେ ରାଧା ରେ ରାଧା, ସା ନି ଧା ପ ଗ ପ ନି ଧା। ରାଧା ରେ ରାଧା ରେ ରାଧା, ସା ନି ଧା ପ ଗ ପ ନି ଧା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ଅଧା ଗଢ଼ା ହୋଇ ରହିଗଲୁ ତୁହି, ଆପଣାକୁ ଆପେ ଗଢ଼ି। ଶ୍ରୀ ଗୀତ ଗୋବିନ୍ଦ ଅଧା ଲେଖା ପଦ ପୁରା କଲୁ ନିଜେ ଯୋଡ଼ି। ଶ୍ରୀ ରାଧା ପଦ ବଲ୍ଲଭ ଥୋଇ। ଶ୍ରୀକ୍ଷେତ୍ର କୀର୍ତ୍ତନ ଦେଲୁ ଲଗାଇ। ଶ୍ରୀ ରାଧା ପଦ ବଲ୍ଲଭ ଥୋଇ, ଶ୍ରୀକ୍ଷେତ୍ର କୀର୍ତ୍ତନ ଦେଲୁ ଲଗାଇ। ନଦିଆ ମୃଦଙ୍ଗ ଡାକିଲା। ନଦିଆ ମୃଦଙ୍ଗ ଡାକିଲା। ରାଧା ରେ ରାଧା ରେ ରାଧା, ସା ନି ଧା ପ ଗ ପ ନି ଧା। ରାଧା ରେ ରାଧା ରେ ରାଧା, ସା ନି ଧା ପ ଗ ପ ନି ଧା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ଏଠି ଖୋଲି ଦେବ ନା? ତ ବର୍ତ୍ତମାନ ଶୁନ, ଇହାଦେ ରାଧା କୃଷ୍ଣକେ ବିହା କରମୁ, ସମସ୍ତେ ଚଉଲ୍ ଗୋଟେ ଗୋଟେ ଟିକି ଦିଆବ। ହଏ, ବିହା କରମୁ, ସମସ୍ତେ।